ବସିଛ ମଉନ ଭଗବାନ ହୋ। ହେ ଦିଅ ଦର୍ଶନ, ଦିଅ ଦର୍ଶନ। ଚକାଆଖି ଚକାଡୋଳା କି ପାଇଁ ମଉନ? ଚକାଆଖି ଚକାଡୋଳା କି ପାଇଁ ମଉନ? ବସିଛ ମଉନ ଭଗବାନ ହୋ। ହେ ଦିଅ ଦର୍ଶନ, ଦିଅ ଦର୍ଶନ, ଦିଅ ଦର୍ଶନ, ଦିଅ ଦର୍ଶନ। ମାମୁଁ ଗୋ, ହେ କାଳେ କାଳିଆ ତୋତ ଆଗ ଭଳି, ଦାସିଆ ହାତ ନଡ଼ିଆ ନେଲୁ ତୋଳି। ହେ କାଳେ କାଳିଆ ତୋତ ଆଗ ଭଳି, ଦାସିଆ ହାତ ନଡ଼ିଆ ନେଲୁ ତୋଳି। 22 ପାହାଚ ତଳେ ଟାକି ଗଳତିଲୁ। 22 ପାହାଚ ତଳେ ଟାକି ଗଳତିଲୁ। ରହିଛ ମଉନ ଭଗବାନ ହୋ। ହେ ଦିଅ ଦର୍ଶନ, ଦିଅ ଦର୍ଶନ, ଦିଅ ଦର୍ଶନ, ହେ ଭଗବାନ। ମାମୁଁ ଗୋ। ଇହାଦେ ଶୁଣୁଛେ ମହାପ୍ରଭୁ। ମହାପ୍ରଭୁ ହେନ୍ତା ଶୁନବେ? କେନ୍ତା ଶୁନବେ ସେ? ଯେ ଶନି ବସଲେ ନା ମୁଡ, ଆଗ ମୁଡ ଟେକେଇଥିଲେ ନା। ହଁ। ଫେର୍ କେନ୍ତା ଧମକେଇ ଦେଲେ, ଫେର୍ ଶନି। ଏ ମାଗେ ନା ମୁଁ ଧନ ଜନ ଦିଅ ବୋଲି, ମାଗେ ରେ କାଳିଆ ତୋ ଚରଣ ଧୂଳି। ମାଗେ ନା ମୁଁ ଧନ ଜନ ଦିଅ ବୋଲି, ମାଗେ ରେ କାଳିଆ ତୋ ଚରଣ ଧୂଳି। କହଇ ଅତୁଲ୍ୟ ହୀନ ମନେ ନାହିଁ ଆନ। କହଇ ଅତୁଲ୍ୟ ହୀନ ମନେ ନାହିଁ ଆନ। ବସିଛ ମଉନ ଭଗବାନ ହୋ। ହେ ଦିଅ ଦର୍ଶନ, ହେ ଭଗବାନ, ଦିଅ ଦର୍ଶନ, ହେ ଭଗବାନ। ମାମୁଁ ଗୋ, ହଁ, ହଁ। ଯେତେ ଭକ୍ତି ଭାବରେ ଭଗବାନକେ ଡାକଲେ ବି ଧନୀ ଭୁକା ବୋଲିକରି ଥରେ ନି ଦିଅନ୍। ନାଇଁ ଦିଅନ୍, ନାଇଁ ଦିଅନ୍। ସବୁ ପାଖେ ମୋର୍ କରମଟା ହଉଛେ ପାଖେ। ହଏ, ହଏ। କେନ୍ ଖେତ୍ ଖରା ହେଲେ ସିନା ସାର୍ ଖତ୍ ଖାଦି ବି ମଗାବ। ହଏ। ଇ କରମ ଖରିଆକେ କାଁ କରବ ମାମୁଁ? କାଁ କରମି ଏଟାକେ ମୁଇଁ? ହଏ। ତାଲା ହେଲା ନାଇଁ। ଆଗୋ ମାମୁଁ। ଓ। ବାବା କି ମା ବି ନାଇଁ ଶୁନଲେ ଗୋ ପିଲା। ହଏ। ବେଲେ ମୁଇଁ ଯାଉଛେ ପିଲା। ହଁ, ତମେ ଯିବ ନା? ହଏ। ଆଗ ଯିବାରଟା ଯିବ। ହଁ। ଯେ ସୁନତା। କହ। ତମେ ଯିବାରଟା ଯିବ, ତମକୁ ମନା ନାଇଁ। ହଁ। ହେଲେ ଗୁଟେ ଜିନିଷ କହେବ। କାଣା ମାମୁଁ? ତମର ନାଁ, ହଁ। ତମର ଗାଁ, ଆଚ୍ଛା, ଆଚ୍ଛା। ପରିଚୟ ପତ୍ର କହିତେ ଯିବ। ଇ ନାଗାଥି ତମେ କାଣା ପାଇଛ ଯେ? ହେତି ସବୁ ରହେଲା। କଥାରେ କହେସନ୍ ମାମୁଁ, ହାଁ? ଯାର୍ ଖାଇବ ତାର୍ ଗେବ, ହଏ। ଯାର୍ ନି ଖାଇବ ତାର୍ ନାଇଁ ଦେବ ବୋଲସନ୍। ବୋଲେ, ବୋଲେ ନେ। ଇ ଗୋଇଲ ପିଠାଟା ଖାଇଛ ବୋଲି ଆଜି ଏଇଟା ଆଜି ସୁଖା କଙ୍କରେ ନେ ରହୁଛ। ହଁ, ହଁ। ବେଲେ ଇନଟା ଗାଇବାର ପଡ଼ବା ପିଲା। ହଁ, ଇନଟା ବର୍ତ୍ତମାନ। ତାପରେ ମୋରଟା ଟିକେ ଧର। ହଁ, ହଁ। ଆଗୋ ସଭା ଜନକୁ ମୁଁ କଲି ଜଣାଣ, ଆଜି ଅଟେ ମୋର ଆନନ୍ଦ ଦିନ, ଆନନ୍ଦ ଦିନ ମା ଆନନ୍ଦ ଦିନ। ଏ ସଭା ଜନକୁ ମୁଁ କଲି ଜଣାଣ, ଆଜି ଅଟେ ମୋର ଆନନ୍ଦ ଦିନ। ଗ୍ରାମବାସୀ। ଆଗୋ ଦଣ୍ଡ ଯାତ୍ରା ଦେଖି ମନ କର ଖୁସି। ଆଗୋ ଦଣ୍ଡ ଯାତ୍ରା ଦେଖି ମନ କର ଖୁସି। ଏ ସୁଜନେ ହୋ, ଏ ତୁମ ନିଜ ନିଜ ସ୍ଥାନେ ବସି। ମାମୁଁ ଗୋ। ଓ। ଇଏ ଗଲା ସଭା ମଣ୍ଡଳୀ। ହଁ, ହଁ। ଆସିଗଲା ଗୁରୁ। ଗୁରୁ। କଥାର କସର ମାମୁଁ। ହଁ, ହଁ। ହେ ଗୁରୁ ନ କଲେ ହେ ଅର୍ଜୁନ କାହିଁ ପାଇବୁ ତତ୍ତ୍ୱଜ୍ଞାନ। ହଏ। ଗୁରୁ ବିନା ପାଠ କଉଡ଼ି ବିନା ହାଟ ବସ। ହଏ ଗୋ। ପ୍ରଥମରେ ଗୁରୁ, ଦ୍ୱିତୀୟରେ ବେଦବ୍ୟାସ। ହଁ, ହଁ। କାଁ ହେଲା ଯେ କସନ ଜାଣିଛ? କାଁ ହେଲା ଯେ? ପ୍ରଥମରେ ବ୍ରହ୍ମା ଜାତ ହୋଇଥିଲେ। ହଁ, ହଁ। ସେ ଋଗ୍‌ବେଦ, ସାମବେଦ, ଯଜୁର୍ବେଦ, ଅଥର୍ବବେଦ, ଚାରି ବେଦକେ ନିରୂପଣ କରିଥିଲେ ବୋଲି। ଆଚ୍ଛା। ପ୍ରଥମରେ ଗୁରୁ, ଦ୍ୱିତୀୟରେ ବେଦବ୍ୟାସ ମିଲା। ଗୁରୁକେ ଟିକେ ଲାଗିଥିବା। ସେଇ ଗୁରୁକେ ଟିକେ ଲାଗିଥିବ। ଆଗୋ ଗୁରୁ ବ୍ରହ୍ମା ଗୁରୁ ହେ ମହେଶ୍ୱର, ଗୁରୁ ପରିଚୟ ଶୁଣ ମୋହର। ଆଗୋ କାଳିଆ ପଟେଲ ନାମ ତାଙ୍କର, ହେ କାଳିଆ ପଟେଲ ନାମ ତାଙ୍କର। ଏ କାଳିଆ ପଟେଲ ନାମ ତାଙ୍କର, ସକ୍ରି ଗ୍ରାମେ ତାଙ୍କର ଘର। ଆଗୋ ଥାନା ଝାରବନ୍ଧ, ଜିଲ୍ଲା ବରଗଡ଼। ଆଗୋ ଥାନା ଝାରବନ୍ଧ, ଜିଲ୍ଲା ବରଗଡ଼। ଏ ମାମୁଁ ମୋର। ହେଲେ ଗୁରୁ ପାଦେ ନମସ୍କାର। ହଁ, ହଁ। ଆମର ସେ ସାନ ମାମୁଙ୍କ ପିଲା। ହଏ ଗୋ। ଆମର କୁଳାର ସମ୍ମାନ କେ 50 ଟଙ୍କା ଦେଇଛନ୍। ହଏ, ହଏ। ସେମାନେ ହଉଛନ୍ ଆମର ଗୁରୁତୁଲ୍ୟ ଲୋକ। ହଁ, ହଁ। ତାକୁ କେ ଆଶୀର୍ବାଦ ଦେଇ ପାରମା? ହଁ, ହଁ। ସେ ମାମାଙ୍କ ଆଶୀର୍ବାଦ ମସ୍ତକରେ ଲାଗିଥାଉ ଏକ ବାର। ହରି ବୋଲ। ଆମର କୁଳା କିଛି ଉନ୍ନତି ହୋଇ ଏକ ବାର। ହରି ବୋଲ। ଏଇ ହରି ଭକ୍ତିରେ ସବୁଦିନ ମନ ଥାଉ ଏକ ବାର। ହରି ବୋଲ। ଇଏ ଗୁଡ଼ା ଗୁରୁ ପରିଚୟ ମାମୁ। ଆସିଗଲା ନିଜରଟା ଗୋ। ନିଜର ନାଁ ଜାଣି କରେ। ଏ ବା ନିଜରଟା ନି କହଲେ କାଁ ବୋଲବେ ନି ଜାନବା? ଘରଟା କିଛି ନାଇଁ। ଘରର ନିଜର ନାଁ ନି କହଲେ ଶୁଇ ପଡ଼ିଛନ୍, ଦେଖି ପାରୁଛ ନା? ଇଟା ନି କହଲେ ନିଜର ନାଁ କା। ହେଟା ମନ୍ତର ବା ଆମକେ। ମାମୁ ଗୋ। ଓ! ଆଚ୍ଛା, ଶୁଇଦେଲେ ନିଜର ନାଁ। ସତେ କେଁ ଗୋ? ହଁ। ଏ ପିଲା, ହଁ। କହେବାଟା କହେତି, ହଁ। ଟିକେ ଲାଇ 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 ଲାଗ୍ସି। ଯେ ହେଟା କାଣା ଲାଗ୍ସି ହୋ? ମାଇକି। ଯିବ ଆଗୁ। ହୋଇ ଗୋ ମାମୁ ଗୋ ମୋର। ଏ କେତେ ନା ପଚାର। ହୋଇ ଗୋ ମାମୁ ଗୋ ମୋର। ଏ କେତେ ନା ପଚାର। ଶୁନବ ବେଲେ କହିଦେବି, ଲେଖ ବେଲେ କହିଦେବି, ନାମ ମୋହର। ଏ ଜନ୍ମ ଜୟ ନାଁ ମୋର ମାମୁ ଗୋ। କୁଦୁଗୁଡ଼ା ଅଟେ ମୋର୍ ଘର। ପିଲାରେ ଗୋଡ଼ା ବେଲେ ଦେବି ନମର। ଏ ଥାନା ପାଇକମାଲ, ଜିଲ୍ଲା ବରଗଡ଼, କୁଦୁଗୁଡ଼ା ଅଟେ ପୋଷ୍ଟ ମୋହର ଗୋ, କୁଦୁଗୁଡ଼ା ଅଟେ ପୋଷ୍ଟ ମୋହର। ଥାନା ପାଇକମାଲ, ଜିଲ୍ଲା ବରଗଡ଼, କୁଦୁଗୁଡ଼ା ଅଟେ ପୋଷ୍ଟ ମୋହର ଗୋ, କୁଦୁଗୁଡ଼ା ଅଟେ ପୋଷ୍ଟ ମୋହର। ମାମୁ ମୋର କେତେ ସହର, କହିଦେବି ନାଁଟା ମୋର। ହଇ ଗୋ ମାମୁ ମୋର କେତେ ସହର, କହିଦେବି ନାଁଟା ମୋର। ଶୁନବ ବେଲେ କହିଦେବି, ଚାଲବ ବେଲେ କହିଦେବି, ନାମ ମୋହର। ଏ ଜନ୍ମ ଜୟ ନାଁ ମୋର। ହଉଛେ ଜନ୍ମଜୟ ବରିହା। ହଁ, ହଁ। ମୋର୍ ଘର ହଉଛେ କୁଦଗୁଡ଼ା। କୁଦଗୁଡ଼ା। ଥାନା ପାଇକମାଲ, ଜିଲ୍ଲା ବରଗଡ଼। ହଁ, ହଁ। ହେଲା ମୋର୍ ନାଁ। ବା, ତମେ ସେ ବରଗଡ଼। ଏ ବା, ତମେ ସେ କୁଦଗୁଡ଼ା ବୋଲ। ଲୁହାଖାନର ଗୋ ପିଲା। ହଁ। ଜରାସଣ୍ଢ ବରିହା ଗୋ ପିଲା। ଜରାସଣ୍ଢ। ହଏ। ଆର୍ କାଣା ସେ ହେବା? ଆମେ ଢୁଲିଆ କଲା, ଦୁତି କଲାରେ ମୁଗ୍ଧ ହେଇକରି 40 ଟଙ୍କା ଦେଇଛନ୍ ମାମୁ। ହଁ, ହଁ। ତାଙ୍କ ଘରେ ଧନ ଜନକ ପିଲାକେ ପରିପୂର୍ଣ୍ଣ ହୋଇ କବାର। ହରି ବୋଲ। ତାଙ୍କ ଚଲା ପଥରେ ପୁଷ୍ପବୃଷ୍ଟି ହୋଇ କବାର। ହରି ବୋଲ। ସେ ଗୁଣେ ନାରାୟଣ ରୁଦ୍ରମ୍ବିକେ ଭାସ୍କରେ। ହଁ, ହଁ। ପଞ୍ଚଦେବତା ତାଙ୍କ ବାମ ଅଙ୍ଗରେ ବସି ଯେତେ ଦୁଃଖ ନିବାରଣ କରନ୍ତୁ ଏକ ବାର। ହରି ବୋଲ। ଆରୁ ଏକ ବାର। ହରି ହରି ବୋଲ। ମୋର୍ ନାଁ ହେଲା ମାମୁ। ଇଟା। ହଇ। ଇଟା ତମର ନାଁ କାଁ? ସମୟ କାହାକେ ଅପେକ୍ଷା ନାଇଁ କରେ ମାମୁ। ବର୍ତ୍ତମାନ ଯେନ୍ ଆଇଛ ପିନ୍ଧି ପୁନ୍ଧା କରି, ପିନ୍ଧି ପୁନ୍ଧା କରି, ହେ ନାଁ କାଁ କହେବ ଅରିଜିନାଲ ଟା? ଅରିଜିନାଲ ନାଁ କାଁ? ହଁ। ହେଲେ ଗୋ ପିଲା, ସମୟ ନାଇଁ ନ। ହଁ। ସମୟ କାହାକେ ଅପେକ୍ଷା ନାଇଁ କରି ଅବିରାମ ଗତିରେ ଚାଲିଥାଏ। ଚାଲିଥାଏ। ଗାଁ ନାଁ ଦୁସରା, ଟେ ହଉଛେ ଦୁସରା। ଦୁସରା। ମାମୁ ଗୋ, ହଁ। ମୋର୍ ନାଁ ହଉଛେ ଦୁତି। ହଁ। ମୋର୍ ଘର ହଉଛେ ଗୋପପୁର। ହଁ। ହିଙ୍ଗୁଳା ଗ୍ରାମରେ ଜନ୍ମିଛେ ପିଲା। ହଁ। ଶାରଦା ହଉଛନ୍ ମୋର୍ ମାତା। ହଁ। ବିଶ୍ୱକ ହଉଛନ୍ ମୋର୍ ପିତା। ଆଚ୍ଛା। ଭୈରବ ହଉଛନ୍ ମୋର୍ ପତି। ହଁ। ଉଦ୍ଧବ ଖଣ୍ଡକାର ହଉଛନ୍ ମୋର୍ ଛୁଆ। ହେଲା। ଇଟା? ହଇ। ଇଟା, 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 ଇଟା ହେଇଛେ। ହେଲେ ତମେ ଯେନ୍ତା ମତେ ନାଁ ଗାଁ ପଚରାଲ, ତମକେ କଥାଟେ ମୁଇଁ ପଚରାମି ବୋଲିଛେ। ବା, ମତେ କାଣା ପଚରାବ? ଏଇ ଅର୍ଦ୍ଧନିଶା ରାତି ସମୟରେ ମତେ କିଏ ଦୁତି ଦୁତି ବୋଲିକରି ଡାକୁଥିଲା ବୋଲିଛେ। ତମକୁ? ହଇ। ସେ ଗୋ ବାବୁ। ସେ ବୋଲେ କିଏ? ବାବୁ। କିଏ ରେ ବାବୁ? ଥାନା ବାବୁ କେ? ଆଁ? ଥାନା ବାବୁ? ନନି। ବାବୁଟେ ହେବା ପୁତ୍ତା। ଏ ଗଣେଶ। ଆଗୋ! ଶ୍ରୀ। ହଁ, ହଁ। ଶ୍ରୀ। ଆଚ୍ଛା। କୃଷ୍ଣ। ଆଚ୍ଛା, ଆଚ୍ଛା, ଆଚ୍ଛା। ତମକୁ ଡାକୁଥିଲେ। ହଁ। ତାଙ୍କର ନାଁ ହଉଛେ ତିନିଟା। କାକା ନାଁ? ଶ୍ରୀ। ହଁ। କୃଷ୍ଣ। ଆଚ୍ଛା, ଆଚ୍ଛା। ଆର୍ ମୋର୍ ନାଁ? କେଁ ନାଁ? ଗୁଟେ ନାଁ। କାଁ ନାଁ ସେଟା? ଟଁ। କେନ୍ତା ଗୁଡ଼ାକ ନାଁ ସେ ସେଟା ବୁଝା ପଇସା ଟଁ କରସି ଯେ। ମାମୁ ଗୋ, ହେ କୁଞ୍ଜ ବନେ କିଏ ଡାକ ଦେଲା ମା ଦୂତିକା ବୋଲି, ହେ ମଧୁମାଳତୀ। ଏମାନେ ଡାକୁଥିଲେ। ତମେ ଜାନି ନାଇଁ ପାରବା। ଆମର କାହ୍ନାର ବାପା ଗୋ ପିଲା। ଫୁଲମାଲ ଧରିକି ଥିଲେ। ଫୁଲମାଲ ସାଙ୍ଗେ 50 ଟଙ୍କା ଦେଇଛନ୍ ପିଲା। ଆହା। ସେ ଭେନେଙ୍କ ଆଶୀର୍ବାଦ ମସ୍ତକରେ ଲାଗିଥାଉ ଏକ ବାର। ହରି ବୋଲ। ଆମର କଲା କିଛି ଉନ୍ନତି ହୋ ଏକ ବାର। ହରି ବୋଲ। କାଁ କରବ ମାମୁ? ହଁ, ହଁ। ଏଚକା ମୋ ଛୁଆକେ ପେଟେ ବିୟର ପିଏଇ ଦେଇକରି ଲାଙ୍ଗଛାଟ କରି ପକେଇ ଦେଇଛନ୍। ହେନ୍ତା? ମାମୁ ଗୋ, ହେ କୁଞ୍ଜ ବନେ କିଏ ଡାକ ଦେଲା ମା ଦୂତିକା ବୋଲି, ମଧୁମାଳତୀ ବନେ ଭମର କରନ୍ତି କେଳି, କୁଞ୍ଜ ବନେ କିଏ ଡାକ ଦେଲା ଗୋ ଦୂତିକା ବୋଲି, ମଧୁମାଳତୀ ବନେ ଭମର। ହେ ମୁଇଁ ଥିନି ମୋର ସଦନ, ଡାକ ଶୁଭିଲା ମୋର କର୍ଣ୍ଣ ଗୋ, ଡାକ ଶୁଭିଲା ମୋର କର୍ଣ୍ଣ। ମୁଇଁ ଥିନି ମୋର ସଦନ, ଡାକ ଶୁଭିଲା ମୋର କର୍ଣ୍ଣ ଗୋ, ଡାକ ଶୁଭିଲା ମୋର କର୍ଣ୍ଣ। ଜଣା ଯାଏ କାହ୍ନୁ ସ୍ୱର, ଜଣା ଯାଏ କାହ୍ନୁ ସ୍ୱର, ଏ ମତ ଭାଲି କୁଞ୍ଜ ବନେ କିଏ ଡାକ ଦେଲା ମା ଦୂତିକା ବୋଲି, ମଧୁମାଳତୀ ବନେ ଭମର। ମାମୁ ଗୋ, ଏମନ୍ତ ମନେ ଭାବିଣ, ଦୂତୀ କରନ୍ତି ଗମନ ମା, ଦୂତୀ କରନ୍ତି ଗମନ। ଏମନ୍ତ ମନେ ଭାବିଣ, ଦୂତୀ କରନ୍ତି ଗମନ ମା, ଦୂତୀ କରନ୍ତି ଗମନ। ଗୀତେ କହିଲ ଛପନ, ଗୀତେ କହିଲ ଛପନ, ଏମନ୍ତ ଭାଲି କୁଞ୍ଜ ବନେ କିଏ ଡାକ ଦେଲା ଗୋ, ଦୂତିକା ବୋଲି ମଧୁମାଳତୀ ବନେ। ତତେ କିଏ ଡାକୁଥିଲା ଗୋ? ଆଗୋ ସୁରିଆ ଡଙ୍ଗରେ ସତେ, ସୁରିଆ ଡଙ୍ଗରେ ସତେ ମାରୁଛେ ବିଜଲି ଗୋ ଧନମାଲି, ଧନମାଲି, ଧନମାଲି। ଏ ମତେ କେ ଡାକୁଛେ ମା, ଏ ମତେ କେ ଡାକୁଛେ ଗୋ, କେ ଡାକୁଛେ ଧୁତି ଧୁତି ବୋଲି। ସୁରିଆ ଡଙ୍ଗରେ ସତେ ମାରୁଛେ ବିଜଲି ଗୋ ଧନମାଲି, ଧନମାଲି, ଧନମାଲି। ଏ ମତେ କେ ଡାକୁଛେ ଗୋ, ଏ ମତେ କେ ଡାକୁଛେ ମା, କେ ଡାକୁଛେ ଧୁତି ଧୁତି ବୋଲି, କେ ଡାକୁଛେ ଧୁତି ଧୁତି ବୋଲି। ମାମୁଁ ଗୋ, ଆଗୋ କୋଇଲି ଟୁନେ କୋଇଲି ସୁରେ ଥିପୁଛେ ଗୋ ରସ। ଗୁଲଗୁଲା ହୋଇ ଡାକ ଦଉଛେ ଆସ ଧୁତି ଆସ। ଏ କୋଇଲି ଟୁନେ କୋଇଲି ସୁରେ ଥିପୁଛେ ଗୋ ରସ। ଗୁଲଗୁଲା ହୋଇ ଡାକ ଦଉଛେ ଆସ ଧୁତି ଆସ। ନରେଶ ବଲେ ଜାନି ନା ମୁଇଁ ନିଶ୍ଚୟ ବନମାଲି ଗୋ ଧନମାଲି, ଧନମାଲି, ଧନମାଲି। ଏ ମତେ କେ ଡାକୁଛେ ଗୋ, ମତେ କେ ଡାକୁଛେ ମା, କେ ଡାକୁଛେ ଧୁତି ଧୁତି ବୋଲି, କେ ଡାକୁଛେ ଧୁତି ଧୁତି ବୋଲି। ମାମୁଁ ଗୋ, ଏକଲାଟା ଫେକଲା ବୋଲସୁଁ। ହଏ, ହଏ। ମାମୁଁ ଗୋ, ଗୁଟେ ମନୁଷ୍ୟର ଗମନ ନାଇଁ। ହଏ, ଏକା ହିଁ ବନେ ପଶିବୁ। ବନେ ପଶିବୁ ନାଇଁ ବୋଲସୁଁ। ହଁ। ବେଲେ ଟାଇମ୍ ଯାଉଛେ ଦୁସରା। ହଏ ଗୋ। ଗାଁ ନା ହଉଛେ ଦୁସରା। ହଏ। ଯଦି ମତେ ବାବୁ ଡାକିଛନ୍, ହଁ। ବାବୁର ପାଖକେ ଯିମା ଚାଲ ପିଲା। ବାବୁ ନିକେ ଯିମା? ହଏ ଗୋ। ଗୁଟେ କଥା ମାମୁଁ, ଯଦି ବାବୁକେ ଡାକମି, ହଏ। ବାବୁ ତମେ ମତେ ଡାକିଥିଲ କେଁ ବୋଲମି। ହଁ, ହଁ। ଯଦି ମୁଇଁ ତମକେ ନାଇଁ ଡାକୁଥି ସଜନୀ ବୋଲବେ ବେଲେ, ହଏ। ମତେ ଘରକେ ଘିଆ ଆନି ଛାଡ଼ବ। ହଁ, ହଁ। ବେଲେ ତମର ବତା ଧର ମାମୁଁ। ହଏ। ଆଗୋ ନିଜ ପୁରେ ଥାଇ ଜାଣିଲେ ଦୂତୀ। ହେ ଛାଡ଼ି ବାହାରିଲେ ଗୃହ ପିରତି, ଗୃହ ପିରତି, ଗୃହ ପିରତି। ଏ ପ୍ରବେଶ ହୋଇଲେ ନନ୍ଦ ମନ୍ଦିରେ, ଏ ପ୍ରବେଶ ହୋଇଲେ ନନ୍ଦ ମନ୍ଦିରେ। ଏ ସର୍ବେ ମୋହ ଅଛନ୍ତି କୃଷ୍ଣ ମାୟାରେ, ଛାଡ଼ିନ ଗୃହ ବେପାର। ଏମନ୍ତ ସମୟେ ଦୂତିକା ବିରହେ ଦୂତିକାକୁ, ଦୂତିକାକୁ ଗୋ। ଦେଖି ହରଷ ନନ୍ଦ କୁମାର ଦୂତିକାକୁ ଗୋ। ହେ କି ବାପ ଧନ ନୀଳମଣି। ହେ କି ଦୂତୀ ସଜନୀ ଗୋ। ମତେ ରାତ୍ର ସମୟରେ କାହିଁକି ସ୍ମରଣ କଲେ ବାପ? ଆଜି ଗୋଟେ ମତେ ବଡ଼ ବିପଦରେ ପଡ଼ିଛି ଧନ। ସତେ ଗୋ ପିଲା? ହଏ ଗୋ। ହେ କାହ୍ନୁ ନନ୍ଦର ବୋଲା ଗୋ। ହଁ, ହଁ। ହେ କାହ୍ନୁ ନନ୍ଦର ବୋଲା ଗୋ, କାଜେ ଡାକଲ ରାତି। ହେ କାହ୍ନୁ ବଂଶୀଧାରୀ ମା, କାଜେ ଦେଲ ଡାକି। ହେ କାହ୍ନୁ ନନ୍ଦର ବୋଲା ଗୋ, କାଜେ ଡାକଲ ରାତି। ହେ କାହ୍ନୁ ବଂଶୀଧାରୀ ମା, କାଜେ ଦେଲ ଡାକି। ଏ ନିନ୍ଦା ବେଲେ ମୋର, ନିନ୍ଦା ବେଲେ ମୋର, ନିନ୍ଦା ବେଲେ ମୋର। ହେ ମତେ କେଁ ଦୋଷ ଡାକି କାହ୍ନୁ ନନ୍ଦର ବୋଲା ଗୋ, କାଜେ ଡାକଲ ରାତି। ଏ କାହ୍ନୁ ବଂଶୀଧାରୀ ମା, କାଜେ ଦେଲ ଡାକି। ମୋହନ, କିତେ କହଇ ମୋହନ। ଏ ବାବୁ, ସମୟ ଗଲା ବିତି କାହ୍ନୁ ନନ୍ଦର ମନ କାନ୍ଦେ ଡାକରା ଦେଇ। ଏ କାହ୍ନୁ ବେଶୀ ହାରି ମା କାନ୍ଦେ ଦେଲ ଡାକି। ଆଗୋ ଦୂତିକା ବୋଇଲେ ନନ୍ଦ ତନୁଜ, କି କାନ୍ଦେ ସୁମରିଣ ମତେ ଆଜ। ଆଗୋ ଶ୍ରୀକୃଷ୍ଣ ବୋଲନ୍ତେ ଜାଣ ନାହିଁ କି? ହେ ରଙ୍ଗା ଅବତାର ତହିଁ ପାଇଁ କି ଗୋ କପାଲୁଣି ତଳେ ମୁଇଁ। କରିବ ଏ ରାସ ଆଗ ଦେବସ ଦୂତିକେ ଗୋ ଦୂତିକେ। ଦେଖ ଗୋପୀମାନେ ହେଲେ ନାଇଁ ଗୋ ଦୂତିକେ। ହେ କିବା ପ୍ରଧାନ ନୀଳମଣି। ହଇ କି ଦୂତୀ ସୁରାନୀ ଗୋ। ଏ ପିଲା, ତମେ କାଁ ହେଲା ଯେ ଡାକଲ ଯେ ସିନା? ସତେ କେ? ତମର ମନର କଥା ଖୁଲି କରି କହିଲେ ସିନା ଜାନମି। ଦେଖ ଦୂତୀ। ହଇ। ଯେ ଯେନ୍ଟା କହେମି ହେଟା ଆନିଦେବ ତ? କାଣା ସେଟା ଯେ? ମୋର୍ ମନର କଥା କହ। କହ ତ। ସଖା ହୋ। ଏ ଦେଖ ଦୂତୀ ଘରେ କାଁ ବୋଲୁଛନ୍ ଯେ ସଖା? କାଁ ବୋଇଲେ? ତମେ ଯେନ୍ଟା ତମର ମନର କଥା ଖୁଲିକରି କହ ଯେ ମୁଇଁ ଯିମି ବୋଲି କହୁଛନ୍ ସଖା। ହଁ, କଥା ଖୁଲି କରି ଆରେ। ସତେ କହେମା? ବାବୁରେ, ଗଲା ରାତି ଦେଖିଛେ ସପନ। ଏ ଧନକେ ମୁଇଁ ଦେଖିଛେ ସପନ। ଏ ମୋର୍ ଦୂତୀ ସୁନ ଗୋ ସଖୀ ସୁନ। ଆରେ ଗୁଡ଼ଗୁଡ଼ା। ହେ ରାଧା ଲାଗି ଯିବା ମୋର୍ ଜୀବନ। ହେ ମାଇ ଲାଗି ଯିବା ମୋର୍ ଜୀବନ। ତମେ କାହା ଲାଗି? ଇଟା ଲାଗି ଜୀବନ ଯିବା ବୋ। ହେ ରାଧା ଲାଗି ଯିବା ମୋର୍ ଜୀବନ। ହେ ମାଇ ଲାଗି ଯିବା ମୋର୍ ଜୀବନ। ହୋଇ ଗୋ ଦୂତୀ ସୁନ ଗୋ ଦୂତୀ ସୁନ। ହଇ, ହଇ। ହେ ଗଲା ରାତି ଦେଖିଛେ ସପନ। ଆଚ୍ଛା। ହେ ଧନକେ ମୁଇଁ ଦେଖିଛେ ସପନ। ହେ ରାନୀକେ ମୁଇଁ ଦେଖିଛେ ସପନ। ହୋଇ ଗୋ ଦୂତୀ ସୁନ ଗୋ ଦୂତୀ ସୁନ। ଆଗୋ ଦୂତୀ ଗୋ। ଆଗୋ ବାବୁ ଗୋ। ଆଗୋ ସପନ ଦେଖିଛେ ମୁଇଁ। ହଇ, ହଇ। ଏ ସାଙ୍ଗେ ଥିଲା ରାଧା ମାଇ ଗୋ, ସାଙ୍ଗେ ଥିଲା ରାଧା ମାଇ ଗୋ, ସାଙ୍ଗେ ଥିଲା ରାଧା ମାଇ। ଆଚ୍ଛା। ଦୂତୀ, ଆଗୋ ସପନ ଦେଖିଛେ ମୁଇଁ। ଏ ସାଙ୍ଗେ ଥିଲା ରାଧା ମାଇ ଗୋ, ସାଙ୍ଗେ ଥିଲା ରାଧା ମାଇ ଗୋ, ସାଙ୍ଗେ ଥିଲା ରାଧା ମାଇ। ଆଚ୍ଛା। ସଖା, ଆମର ସେ ବାହା ବାବୁ ଆଜ୍ଞା କୃଷ୍ଣ କୁଆଡ଼େ ମନ ମୁଗ୍ଧ ହେଇକି ଯିବେ ଭାରତ ପୁରା ପୁରା କରି ସଖା। ହରି ବୋଲ। ସେମାନକେ ଆମେ କାଣା ପାବେ, କାଣା ଦେବାର ବାବୁ? ହଁ, ହଁ। ତାଙ୍କ ଆଶୀର୍ବାଦ ଆମର ସବୁବେଳେ ଦେଖବାର। ହରି ବୋଲ। ଏହିପରି ସଦା ସର୍ବଦା ଘରେ ଭକ୍ତି ରାଧାରମଣ ସବୁବେଳେ ଦେଖବାର। ହରି ବୋଲ। ସେ ମା ଜଗଦମ୍ବିକା ସବୁବେଳେ ସୁଖ ଶାନ୍ତିରେ ରଖିଦେବ ଦେଖବାର। ହରି ବୋଲ। ଆଉର ପରେ। ରାଧେ ଶ୍ୟାମ। ଆଉର ପରେ। ବାବୁରେ, ଆଗ ସପନ ଦେଖିଛେ ମୁଇଁ। ଏ ସାଙ୍ଗେ ଥିଲା ରାଧା ମାଇ ଗୋ, ସାଙ୍ଗେ ଥିଲା ରାଧା ମାଇ ଗୋ, ସାଙ୍ଗେ ଥିଲା ରାଧା ମାଇ। ଏ ହେତେବେଲୁ ନାଇଁ ବୁଝୁଛେ ମନ। ମାଇକେ ମୋର୍ ରାନୀକେ ଦେବନ। ଏ ଧନକେ ମୋର୍ ରାନୀକେ ଦେବନ। ଓଏ ମୋର୍ ପ୍ରାଣ ଧନ ଗୋ ଦୂତୀ ଶୁଣ। ହଁ ତ। ଗୁଟେ ଗୁଟେ କଥା ମାମୁଁ। ହଁ, ହଁ। ଯଦି ମୁଇଁ ତାଙ୍କର ରାଧା ମାଇକେ ନାଇଁ ଯିମି, ହଏ ଗୋ। ତମର ସଖାକେ କହ। ହଁ। ସଜନୀ ଯିବାରଟା ଯିବେ। ହଏ। ହେଲେ ଗଲା ବେଲେ ତମକେ କଥା ଗୁଟେ ପଚରାବି ବୋଲ। ହଁ, ହଁ। ଆହୋ ସଖା। ହଁ, ହଁ। ସଜନୀ ଯିବାରଟା ଯିବେ। ହଏ ଗା। ହେଲେ ତାମାନେ ଗଲା ବେଲେ ତମକୁ କଥା ଗୁଟେ ପଚରାବି। ମତେ କଥାଟେ ପଚରାବି? ହଏ, ହଏ। କାଏଁ କଥା ପଚରାବି ସଖା? ସେମାନେ ଗଲା ବେଲେ ତାଙ୍କର ଗୁଟେ ଏମର୍ଜେନ୍ସି କଥାଟେ ପଚରାବି। ଏମର୍ଜେନ୍ସି କଥା କହିବେ? ହଏ, ହଏ। ହଁ, କହ ତୋର କଥା। ବାବୁ ଗୋ। ହଁ, ହଁ। ଆଗୋ ଦୂତିକା ବଇଲେ ଆହେ ମୋହନ, ହଁ। କେଉଁ ଦୂତୀକୁ ଡାକିଲ ଆପଣ? ଦୂତିକା ବଇଲେ ଆହେ ମୋହନ, ହଁ, ହଁ। କେଉଁ ଦୂତୀକୁ ଡାକିଲ ଆପଣ? ହଏ। ଦୂତୀକୁ କର କେଉଁ ମାନ୍ୟ? ହଁ, ହଁ। ବେଶ୍ୟା ନାରୀ ବୋଲି କିମ୍ପାଇ ଜାଣିଲ ମତେ ଡାକ ଦେଲ? ହଏ। ଆଗୋ ବେଶ୍ୟା ନାରୀ ବୋଲି କିମ୍ପାଇ ଜାଣିଲ ମତେ ଡାକ ଦେଲ? ହଁ। ଏ ସଭାରେ କର ପ୍ରଚାର ରଙ୍ଗାଧର ଗୋ, କହ ନଟ ନାଗର। ମୋର ମା ଗୋ ଏଇଟା। ତମର ମା? ହଏ। ହଁ, ହଁ। ମୋର ମାଉସୀ। ହଏ ଗୋ। ଆମର କୃଷ୍ଣପଡ଼ା ଦୂତୀବେଲାରେ ମୁଣ୍ଡ ହେଇକରି। ହଁ, ହଁ। ସେମାନେ କେ ଆଶୀର୍ବାଦ ଦେଇ ପାରମା। ହଏ। ସେମାନେ ଯେତ୍କି ତେଲ ଗାଧେଇଛନ୍, ଆମେ ହେତ୍କି ତେଲ ମାଖବାର୍ ନାଇଁ ତେ। ହଏ, ହଏ। ଆଗ ଜଗତ ଜୀବନ ଯେ କରେ ଭକ୍ଷଣ, ତାକୁ ଯେ କରେ ଭକ୍ଷଣ। ଏ ତା ଧବ ତଳେ ଶରଣ ପଶୁଛି, ରକ୍ଷା କର ନାରାୟଣ। ହେ ଜଗତ ଜୀବନ ଯେ କରେ ଭକ୍ଷଣ, ତାକୁ ଯେ କରେ ଭକ୍ଷଣ। ହଁ। ତା ଧବ ତଳେ ଶରଣ ପଶୁଛି, ରକ୍ଷା କର ନାରାୟଣ। ହଁ। ଜଗତର ଜୀବନ ହେଲେ କି ପବନ। ହଏ। ପବନକୁ କିଏ ଭକ୍ଷଣ କରେ? କିଏ ସର୍ପ? 150 ଟଙ୍କା ନେଲୁ। ହେଁ? ପବନ। ପବନକୁ କିଏ ଭକ୍ଷଣ କରେ? ସର୍ପ। ସର୍ପକୁ କିଏ ଭକ୍ଷଣ କରେ? ଗରୁଡ଼। ଗରୁଡ଼ଙ୍କ ଧବ କିଏ ହେଲେ? ସେ ଗରୁଡ଼ ଭାଇ ବିଷ୍ଣୁ। ସେ ଲକ୍ଷ୍ମୀ। ଏ ବାସା ବିଷ୍ଣୁ। ହଁ, ହଁ। ସେ ମାଙ୍କ ଘରେ ଧନ ଜନକ ବେଳକେ ପରିପୂର୍ଣ୍ଣ ହୋଇ କବା। ହରି ବୋଲ। ସେ ମାଙ୍କ ଆଶୀର୍ବାଦ ମସ୍ତକରେ ଲାଗିଥାଉ କବା। ହରି ବୋଲ। ଏଇ ହରି ଭକ୍ତିରେ ସବୁଦିନ ମନ ଥାଉ କବା। ହରି ବୋଲ। ଆଉ କବା। ହରି ବୋଲ। ଦେଖ ବାବୁ। ଓ, ଓ। ଗୋପପୁରେ ଆଠଟା ଦୂତୀ ଅଛନ୍। ହଁ, ହଁ। ଆଠଟା ଦୂତୀ ମଧ୍ୟରୁ କେନ୍ ଦୂତୀକେ ଡାକିଛନ୍? ହଁ ଗୋ। ତାଙ୍କର ନାଁ? ହଁ, ହଁ। କେନ୍ ଜାଗାରେ ଚିହ୍ନିଥିଲ? ହଁ। କେନ୍ ଚିହ୍ନିଥିଲ? ହଁ। ସେ ନାରୀ କେନ୍ତା କରି ଜାନଲ? ହଏ। କେନ୍ କରସ? ହଁ। ବାବୁ ଗୋ। ଓ। ଏ ଲମ୍ଫରିଆ ମେହେଜି ଆମର କେନ୍ତା କରି ଜାନଲ? ମତେ ରାତି ଡାକିଲ। ସତେ କେ? କହ ଶୁଣ। ସଖା ହୋ। ହଉ ଯା। କେନ୍ତା ଲାଗେ? ଜଲଦି ସେ। ହଁ, ହଁ, ଜଲଦି, ଜଲଦି, ଜଲଦି। ହଁ। ମେନ୍ ଟା ବି ରହିଯାଇଛେ, କେନ୍ତା କରମି ଇହାଦେ? ଟିକେ ବାକି ସରି ଦେ। ଚାଲ। ଟିକେ ବାକି। ଆଗୋ ଦୂତୀ, ହଁ। ତ କହିଦେମି ଶୁଣା, ସତେ ଜ୍ଞାନ। ଆଗୋ ଶ୍ରୀକୃଷ୍ଣ ବୋଇଲେ ଶୁଣ ଗୋ ଧନ, ଆଗୋ ଯାହା ପଚାରିଲ ଗୋ କର ଶ୍ରବଣ। ଆଚ୍ଛା, ଆଚ୍ଛା। ଶ୍ରୀକୃଷ୍ଣ ବୋଇଲେ ଶୁଣ ଗୋ ଧନ, ଭାଇ। ଯାହା ପଚାରିଲ କର ଶ୍ରବଣ। ହଁ, ହଁ। ଆଗୋ ଗୋପପୁରେ ଅଛନ୍ତି ଗୋ ଅଷ୍ଟଦୂତୀ। ଆଚ୍ଛା, ଆଚ୍ଛା। ଆଗୋ ସେ ଦୂତୀ ମଧ୍ୟରୁ ତୁମେ ବି ଜଣେ। ଭାଇ। ବାବୁରେ, ଗୋପପୁର ଆଠଟା ଦୂତୀ ଅଛନ୍ତି, ସେ ଆଠଟା ଦୂତୀ ଭିତରୁ ମାତ୍ର ଜଣକେ ଡାକିଲେ, ତାଙ୍କର ନାଁ କାଣା ଜାଣିଛ? କେନ୍ ନାଁ ବାବୁ? ଆଗୋ ସ୍ୱୟଂ ଦୂତୀକୁ ଡାକିଲି ଗୋ ସଜନୀ, ତୋଠାରେ ସରଦା କଲି। ହଇ, ହଇ। ତୋଠାରେ ସରଦା କଲି ଗୋ ସଜନୀ, ତୋଠାରେ ସରଦା କଲି। ହେଲେ ବାବୁ। ହଁ, ହଁ। ଗୋପପୁରେ ଅଷ୍ଟଦୂତୀ ଅଛନ୍। ହଏ ଗୋ। ତମେ ସ୍ୱୟଂ ଦୂତୀକେ ଡାକିଛ। ହଁ, ହଁ। ହେଲେ ପିଲା ଗୋ। ଓ। ଆଛିନି, ଆର୍ ଗୁଟେ କଥାଟେ ତମକେ ପଚରାମି। କାଣା ଗୋ? ବାବୁ ଗୋ। ଓ। ଆର୍ ଗୁଟେ ପ୍ରଶ୍ନଟେ ପଚରାମି ତମକେ। କାଁ ପ୍ରଶ୍ନ ପଚରାବ ଗୋ? ତମେ ବି କେଭେ ନାଇଁ ଶୁନିଥିବ ସେନ୍ତା ପ୍ରଶ୍ନ। ମୁଇଁ ବି ନାଇଁ ଶୁନିଥିମି। କେଭେ ବି ନାଇଁ। ସଖା। ବୋଇଲେ କାଁ ପ୍ରଶ୍ନ ପଚରାବ? ଏ ତ ଚନ୍ଦ୍ରିକା ଚୁଲ ଦେଖି ରସି ଗଲି। ହେ ତୋର ବଂଶୀ ବଜାକେ ଦେଖି ବଗି ଗଲି। ମାମୁ ଗୋ। ତରୁଣ, ଆସ। ମାମୁ। ବେଲେ ନୂଆ ପ୍ରଶ୍ନଟେ ପଚାର ମାମୁ। ବାବୁ ବି କେବେ ନି ଶୁଣିଥିବେ। ହେ ତୋର ଚନ୍ଦ୍ରିକା ଚୁଲ ଦେଖି ରସି ଗନି। କାଁ ବୋଇଲ? ତୁଇ ବଉରା ହଉଛୁ, ଏଟା ୟୁଟ୍ୟୁବକେ ଦେଖୁଛୁ, ଏ ମାହର ପଡ଼ିଆ ତ, ଇ ରବୀନ୍ଦ୍ରକେ ଯେ ଏଟା କହୁଛୁ। ବାବୁ ଗୋ। ହଁ, ହଁ। ରବୀନ୍ଦ୍ର ମତେ କହିଛନ୍ ଯେ। ହଁ। ଆଗୋ ଖଣ୍ଡିଆ ପଥରେ ଦେଖ କୁକୁର ମୁତଇ, ବାବୁ ଗୋ ମୋର କୁକୁର ମୁତଇ। ଶ୍ରୀକୃଷ୍ଣ ମୁଣ୍ଡରେ ବାବୁ କିଏ ମୁତି ଥିଲା ବୋଲଛେ ରବୀନ୍ଦ୍ର। ସେଟାକେ ଶୁନିକରି କହୁଛନ୍ ଯେ। ବେଦ, ବେଦ ଉପରେ ଯାଅ ବୋଲ। ଆଗୋ ମାମୁଁ, ଆପର୍ତ୍ତକ ସାବର୍ତ୍ତକ ଦ୍ରୋଣ ପୁଷ୍କର ଯେନ୍ଟା ମେଘ ଅଛେ, କୃଷ୍ଣ ଭଗବାନ ଯେତେବେଳେ ଜନ୍ମ ହୋଇଥିଲେ, ହଁ, ହଁ। କେନ୍ ପେନ୍‌ଟା ପଡ଼ିଥିଲା ବୋଇଲେ ସେଟା ଚଲବା। ହଁ, ହଁ। କେନ୍ ପେନ୍ ଛିଞ୍ଚିଥିଲେ ବୋଇଲେ। ହଏ, ହଏ। ଏ କୃଷ୍ଣଙ୍କର ମୁଡ଼େ ତ କେବେ ନି ମୁତି ବୁଆ, ମୁଇଁ ତ ଅଛେ ରେ, ଅଛେ, ଦେଖ, କହେବୁ। ହେଟା ରବୀନ୍ଦ୍ର କହିଛେ, ସେଟା ମାର କରିଆ ହେଟା କହୁଛ। ମାମୁଁ ଗୋ, ଏ ତ ଚନ୍ଦ୍ରିକା ଚୁଲ ଦେଖି ରସି ଗଲି। ଏ ତ ବଇଁଶୀ ବଜାକେ ଦେଖି ବଗି ଗଲି। ଏ ତ ଚନ୍ଦ୍ରିକା ଚୁଲ ଦେଖି ରସି ଗଲି। ତୋର ବଇଁଶୀ ବଜାକେ ଦେଖି ବଗି ଗଲି। ଥରେ ହଁ କହିଦେଲେ ସତେ ବାବୁ ଗୋ, ହେ ରାଧା ନିକେ ଚାଲି ଯାଏତି, ରାଧା ନିକେ ଚାଲି ଯାଏତି, ରାଧା ନିକେ ଚାଲି ଯାଏତି, ରାଧା ନିକେ ଚାଲି ଯାଏତି। ମାମୁଁ। ଏ ତରୁଣ। ଏକ ଦିନେ ରାଧା କୃଷ୍ଣ କାଣା କରିଛନ୍ ଜାନିଛ ମାମୁଁ? କାଣା କରିଛେ ଗୋ? ଦିନେ ବୃନ୍ଦାବନକେ ବୁଲି ଯାଇଛନ୍। ହଁ, ହଁ। ମାମୁଁ ଗୋ, କାଣା ହେଇଛେ ଜାନିଛ? ଆଗୋ ଏକ ଦିନେ ରାଧା କୃଷ୍ଣ ଏ ବୃନ୍ଦାବନେ ଯେ ବୁଣ, ଏ ବୃନ୍ଦାବନେ ବୁଲୁଥିଲେ ମଧୁର ମାସର ଦିନ। ଏକ ଦିନେ ରାଧା କୃଷ୍ଣ ଏ ବୃନ୍ଦାବନେ ଯେ ବୁଣ, ଏ ବୃନ୍ଦାବନେ ବୁଲୁଥିଲେ ମଧୁର ମାସର ଦିନ। ଏ ଯମୁ ବୃକ୍ଷ ମୂଲେ ବସି ସେବିନି, ଯମୁ ଭୋଗିଲେ ପ୍ରଭୁ ନୀଳମଣି। ଯମୁ ବୃକ୍ଷ ମୂଲେ ବସି ସେବିନି, ଯମୁ ଭୋଗିଲେ ପ୍ରଭୁ ନୀଳମଣି। ଏଟା ପୁରାଣର ରୀତି। ଏ ଥରେ ହଁ କହିଦେଲେ ସତେ ବାବୁ ଗୋ, ରାଧା ନିକେ ଚାଲି ଯାଏତି ମା, ରାଧା ନିକେ ଚାଲି ଯାଏତି। ଥରେ ହଁ କହିଦେଲେ ସତେ ପିଲା ଗୋ, ରାଧା ନିକେ ଚାଲି ଯାଏତି ଗୋ, ରାଧା ନିକେ ଚାଲି। ମାମୁଁ, ଦିନେ ରାଧା କୃଷ୍ଣ ବୃନ୍ଦାବନକେ ବୁଲି ଯାଇଛନ୍। ଯେତେବେଲେ ବୃନ୍ଦାବନେ ବୁଲେ ବୁଲେ ଜମ୍ବୁ ବୃକ୍ଷ ବୋଇଲେ ଗୁଟେ ଜାମୁ ଗଛ। ଜାମୁ ଗଛ ତଲେ ବସଲେ କୃଷ୍ଣ। ହେ ରାଧା, ମତେ ଭୋକ ଲାଗୁଛେ ବୋଇଲେ। ଯେତେବେଲେ ଭୋକ ଲାଗୁଛେ ବୋଇଲେ, ରାଧା ଜାମକେ ତୁଲି ତୁଲା ଦେଖଲେ, ଲହବେ ନି ପାରେ। ଲାଷ୍ଟେ ଗଛ ଉପରକେ ଚଢ଼ି ଗଲେ, ଆଉ ଜାମକେ ଝୁଲି ଦେଲେ ଯେ କୃଷ୍ଣ ଭଗବାନ ବେଟି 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 କରି ଜାମକେ ଖାଉଛନ୍। ହେଲେ ରାଧା ଜାନଲେ, ରାଧା ଜାନଲେ ଯେ କୃଷ୍ଣ ଭଗବାନଙ୍କର ପେଟ ନାଇଁ ପୁରବାର ବୋଲି। ଯେ ରାଧା ନିଜେ ଜାମ ହେଇଗଲେ। ହଁ, ଆଚ୍ଛା। ଯେତେବେଲେ ରାଧା ଜାମ ହେଇକରି ତଲେ ପଡ଼ିଗଲେ, ସେ ଜାମକେ ବେଟି କରି କୃଷ୍ଣ ଭଗବାନ ଖାଇଦେଲେ। ଆଚ୍ଛା। ବେଲେ ରାଧା କେନ ରହିଲେ? ପେଟ ଭିତରେ ରହିଗଲେ। ଆଗୋ ଶ୍ରୀକୃଷ୍ଣ ଗର୍ଭେ ରହିଲେ, ରାଧିକା ଅତି ଗହନେ, କେମନ୍ତେ ଗର୍ଭ ମୁକତି କରିଥିଲ ନାରାୟଣେ। ଥରେ ହଁ କହିଦେଲେ ବାବୁ, ରାଜଧାନୀକେ ଚାଲି ଯାଏତି ମା, ରାଜଧାନୀକେ ଚାଲି ଯାଏତି। ଥରେ ହଁ କହିଦେଲେ ସତେ ପିଲା ଗୋ, ରାଜଧାନୀକେ ଚାଲି ଯାଏତି ମା, ରାଜଧାନୀକେ ଚାଲି ଯାଏତି। ବାବୁ, ହଁ। ଦିନେ ରାଧା ହଏ ତ। ବୃନ୍ଦାବନକେ ବୁଲି ଯାଇକରି ହଁ, ହଁ। ଯେତେବେଲେ କୃଷ୍ଣ ଭଗବାନକେ ଭୋକ ଲାଗଲା, ହଁ। ହେ ରାଧା, ହଁ। ମତେ ଭୋକ ଲାଗୁଛେ, ହଁ। ମତେ ଜମ୍ବୁ ଫଲ ଖାଇବାର ଅଛେ ବୋଇଲେ। ହଁ, ହଁ। ଯେତେବେଲେ ଜାମ ଖାଇବାର ଅଛେ ବୋଇଲେ, ହଁ, ହଁ। ରାଧାର ଅକେଲ ଉପାୟ ଦେଖଲେ, ଜାମ ଟୁନି ନି ପାରଲେ। ହଁ, ହଁ। ଲାଷ୍ଟରେ ଗଛ ଉପରକେ ଚଢ଼ି କରି ରାଧା, ହଁ, ଜାମକେ ଝୁରି ଦେଲେ। ହଁ, ହଁ। କୃଷ୍ଣ ଭଗବାନ ବେଟି ବେଟି କରି ଖାଉଛନ୍। ହଁ। ହେଲେ କୃଷ୍ଣକେ ବେଟି ବେଟି ଖାଇବାଟା ଖାଇଲେ। ହଁ। ରାଧା ଜାନଲେ। କାଁ ବୋଲି କରି? କୃଷ୍ଣଙ୍କର ପେଟ ନାଇଁ ପୁରବାର ବୋଲି। ହଁ। ଆର ରାଧା ଦିନେ ଜାମ ହେଇଯାଇଥିଲେ। ଆଚ୍ଛା। ଯେତେବେଲେ ଜାମ ହେଇକରି ତଲେ ପଡ଼ିଗଲେ, ହଁ। କୃଷ୍ଣ ଭଗବାନ ଖାଇ ଦେଇଛନ୍। ହଁ, ହଁ। ହେଲେ ରାଧା ତ କୃଷ୍ଣଙ୍କର ଗର୍ଭେ ଅଛନ୍। ଆଚ୍ଛା। କେନ୍ତା କରି ମୁକ୍ତି ପାଇଥିଲେ କହ? ନା ଗୋ ଦୂତୀ। ତୁମେ ବାଉରିଟା କାଁ ଗୋ? କାଁ ହେଲା ଯେ? ଇଟା କଥା ପଚରୁଛ ମତେ? କେନ୍ତା? ତରୁଣ, ଦିନେ ବେଲେ ରାଧା ଜାମ ହେଇଯାଇଥିଲେ। ଆର୍ କୃଷ୍ଣ ଭଗବାନ ପରେ ସେ ଜାମକେ ଖାଇ ଦେଇଥିଲେ। ହେ। ବୋଲେ ରାଧାକେ ଖାଇ ଦେଇଥିଲେ। ଯେ କୃଷ୍ଣଙ୍କର ପେଟ ଭିତରେ ରାଧା ରହିଗଲେ। କେନ୍ତା କରି ମୁକ୍ତି ପାଇଥିଲେ? ଏଟା ପୁରାଣେ ଅଛେ। ଯେନ୍ଟା କହେ ପୁରାଣର କଥା, ଆମରଟା ଘଟାଙ୍ଗ ପୁରାଣେ ଅଛି, ପ୍ରଫୁଲ୍ଲ ଗୁରୁ ଲେଖା, ଯେ କି ଦଣ୍ଡ ସମ୍ରାଟ ରସିକ ସାହୁଙ୍କର ଗୁରୁ ପ୍ରଫୁଲ୍ଲ ଗୁରୁ। ଦେଖିଛ ଗୁରୁ ମୁଣ୍ଡାର? ନାଇଁ ଗୋ, ନାଇଁ ଦେଖବା। ନା ଶୁନିଛେ। ନା ଶୁନିଛ ନା? ହଁ। ଯେ ଗୁଟେ କଥା। କାଣା? ମୁଇଁ କହି ନି ପାରେ ଧନ। କାଣା? ନାଇଁ କହିପାରେ, ତା ଜିନିଷ କହି। ଖୁଲା ହଉଛ? କାଣା? ତମ ଡ୍ରେସ ଆମର ଘନକେ ଦିଅ ଯେ ପିନ୍ଧବା ପାଇଁ। ସତେ କେଁ? ଆଗୋ। ହଁ। ହେତି ଲାଗି ଘନ କହେସନ୍। କାଁ ବୋଲି କରି? ଘନ ସାଙ୍ଗେ ମୋର ଯୁଦ୍ଧ ପର୍ସା ଜାନତ। ହଁ, ହଁ। ହେତି ଲାଗି କହେସନ୍। କାଁ ବୋଲି କରି ଗୋ? ଆଗୋ ଜ୍ଞାନୀ ସିନା ଜାନେ ଜ୍ଞାନ ମାର୍ଗ କଥା, ମୂର୍ଖ କି ପାରିବ କହି। ରନ୍ଧା କି ଜାଣିବ ଗୁଡ଼ର ସ୍ୱାଦ, ଇ କୁକୁର ଖାଉଛି ଦହି। ଜ୍ଞାନୀ ସିନା ଜାନେ ଜ୍ଞାନ ମାର୍ଗ କଥା, ମୂର୍ଖ କି ପାରିବ କହି। ହଁ, ହଁ। ରନ୍ଧା କି ଜାଣିବ ଗୁଡ଼ର ସ୍ୱାଦ, କୁକୁର ଖାଉଛି ଦହି। ଆଚ୍ଛା। ଯଦି ଜ୍ଞାନୀବନ୍ତା ଲୋକଟେ ହୋଇଥିବା, ହଁ, ହଁ। କେନ ଭାଗବତ ପୁରାଣଟେ, ହଏ। କେନ ରାମାୟଣଟେ ବସିଛେ, ହଁ, ହଁ। ପୁରାଣ ଗୁଟେ ଆଦେ ଧରିଲେ ବୋଲେ ଅଧେ ଦି ଅଧ୍ୟାୟ ପଢବା। ହଏ, ହଏ। ଏନ୍ତା ମୁରୁଖଟା ମାନକେ ଧରେ ଗଲେ ଫଟୋ ମାନକେ ଲେହେଟା ଯିବେ, ଫଟୋ ମାନକେ ଦେଖତେ ଯିବେ। ଆଚ୍ଛା, ଆଚ୍ଛା, ଆଚ୍ଛା। ରାମାୟଣ ସରିଯିବା, ରାମର କନିଆ କିଏ ରେ ବାବୁ ବେଲେ? ହଁ। ଭରତ ବୋଲୁଥିବେ। ଆଚ୍ଛା। ରମ୍ଭା କି ଜାଣେ ଗୁଡ଼ର ସ୍ୱାଦ, କୁକୁର ଖାଉଛି ଦହି। ହଁ। ରମ୍ଭା ବେଲେ ଜାଣିଛ? କାଣା ଗୋ? ରମ୍ଭା ବେଲେ ଗୁଟେ ହଉଛେ କଦଳୀ। ଆଚ୍ଛା। ଆରୁ ଗୁଟେ କହେସନ୍ ରଙ୍ଗ। ହଁ, ହଁ। ରଙ୍ଗକେ ଶାଢ଼ୀ ସାୟା ସିନ୍ଦୁର କଇଲ, ଡିସ୍କୋ ଫୁନ୍ଦରି ପାୟଲ ପିନ୍ଧେଇ ଦେବୁ। ହଁ। ଆଉ ପିଲା ଗୁଟେ ସାଙ୍ଗେ ବିହା ବରପନ କରିଦେବୁ, ଏ ଛୁଆ ପିଲା ପାଇବା। ନାଇଁ ପାଏ ଗୋ। ହେନ୍ତା ମାଇଚିଆ ରଙ୍ଗ ଭାଇ। ଆଚ୍ଛା। ଏ ଘନ, ମତେ କହୁଥିଲେ କାଏଁ ଯେ, ଆଗ ଗାଈ ଖାଇଗଲା ପାଚିଲା କଦଳୀ, ଘୁଷୁରି ଖାଉଛୁ ପାନ। ବନର ବିରାଡ଼ି ବୈଷ୍ଣବ ହରିଣ, ତି ସଭାରେ କରିବୁ ଜ୍ଞାନ। ଘନ, ମୁଇଁ ପରେ ସେ ଜଙ୍ଗଲର ଭୋକ ବିଲୁଆ। କାଣା? ମୁଇଁ ପରେ ସେ ଜଙ୍ଗଲର ବିଲେଇ। ବିଲେଇ। ଆସିକରି ଏ ସଭା ମଧ୍ୟରେ ପରେ ମୁଇଁ ବ୍ରହ୍ମଜ୍ଞାନ ଅଛେ। ହେଥିଲାଗି କଥାରେ କହେସନ୍ ଘନ। କାଁ ବୋଲି କରି? କାଁ ବୋଲସନ୍? କାଁ ବୋଲସନ୍? ଚୁକଲୁ ନ ରେ ଚୁକଲୁ ନ, ତେରି ଘର ତେରେ ମାଖଲୁ ନ, ମନ୍ତ୍ରୀ ବଇଲା ଝୁଟା। ଆଚ୍ଛା। ଚୁକଲୁ ନ ରେ ଚୁକଲୁ ନ, ତେରି ଘର ତେରେ ମାଖଲୁ ନ, ମନ୍ତ୍ରୀ ବଇଲା ଝୁଟା। ହଁ, ହଁ। ଇ ଢବା ମହଲ ଗଢ଼ବା ଲାଗି ଚଟିଆ ଗଢ଼ୁଛେ ଇଟା। ଆଚ୍ଛା। ହରେ ଏକା ଚଟିଆ କେତେ ଗରମ ଖା। ହଏ ଗୋ। କେତେ ଇଟା ପୁରାବୁ। ହଁ। ଯେ ଘର ଗୁଟେ ବନାଲେ ଅଣ୍ଡାଟେ ଦେବୁ। ହଏ, ହଏ। ଅକା ମକା ମୋର ଫୁଲି ଗୁଟେ ଦିନ ପାଡ଼ି ଦେଲେ ତ ଫଟି ଯାଏ। ସଖେ, ମତେ ତ ମାନେ ଚଟିଆ ବନାଲେ, ଏରା ଚଟିଆ ବନେଇଛ। ଏ ବାବୁ ରେ, ହେଥିରେ କଥାରେ କାଣା ଜାଣିଛୁ? ଆଗ ଢେଲା ମାଇଲେ କି ଦୂତୀ ଗୋ, ଦେଖ ତଳିବ ମନ୍ଦର। ଆଗ ହାତେ ଚେତା ଇଲେ ସୁଖେ କି ତନ ସମୁଦ୍ରର ଜଳ। ପଚରାଲ, ପ୍ରଶ୍ନ ଗୁଟେ ପଚରେଇ ଦେଲେ, ମୁଇଁ କହି ନି ପାରେ ଦୂତୀ ବୋଇଲେ। ବୁଆ ଦେଖ ତ, ସେ କାଣା ଭାବିକି ତାଙ୍କର ମନେ ଯେ। ବାବୁରେ, ଢେଲା ମାଇଲା କି ଦୂତୀ, ଟଳିବ ମନ୍ଦର, ମନ୍ଦର ଅର୍ଥ ଗୋଟେ ପର୍ବତ। ଦୂତୀ ଢେଲଟେ ମାରି ଦଉଛନ୍, ଯେ ପର୍ବତ ହଲିଗଲା, ଢେଲଟେ ମାରିଦେଲେ। ଢେଲ ଢେଲା ପର୍ବତ, ପର୍ବତ କା ସଖା। ବାବୁରେ, ଆର୍ ସମୁଦ୍ର ପାଏନ୍ କେ ଦଉଛନ୍, ଆର୍ ଦୂତୀ କାଁ କରୁଛନ୍? ଏନ୍ତା କରି ଭଙ୍ଗ ହେଇ ଦଉଛନ୍। ଆର୍ ଭର୍ଗ ଭର୍ଗ ସାଗୁଲା ଛେଡ଼ି ଦେବେ ତ ଇ ସମୁଦ୍ର ପାଏନ୍ ସରିଯିବା ବୋଲୁଛନ୍। ଆଗୋ, ମତେ କହୁଛନ୍? ହଁ। ମୁଇଁ ପରେ ସମୁଦ୍ର ପାଏନ୍ କେ ଘମ ହେଇକରି ଛେଦଉଛେଁ। କାଁ ସେ କରୁଛନ୍ ହେ? ଭଙ୍ଗ, ଭଙ୍ଗ। କେନ୍ତା କରବେ ରେ ବୋଇଲି, ମୁଇଁ ନି ଜାନେ ଗୋ ଦୂତୀ ବୋଇଲି। ଆଗୋ ଯେତେ ଉଠା ଟାଣା କଲେ ନେ ହୁଅନ। ହଏ, ହଏ। ଆଗୋ ଯେତେ ଉଠା ଟାଣା କଲେ ନେ ହୁଅନ ରେ। ହଏ ଗୋ, ହଏ ଗୋ, ହଏ ଗୋ, ମଧୁରା ବେଙ୍ଗ। ବେଙ୍ଗ ନି ବୋଲବ। ହଏ ଗୋ, ହଏ ଗୋ, ମଧୁରା ବେଙ୍ଗ। ବେଙ୍ଗ ନି ବୋଲବ। କ୍ୟା କରବୁ ଯେ? ମୁଇଁ ତମେ କହିଲି। କ୍ୟା କରବୁ ଯେ? ମୁଇଁ ବେଙ୍ଗ ନି ବୋଲବ ବୋଇଲି। କ୍ୟା କରବୁ ଯେ? ତୁମେ ବେଙ୍ଗ କାଇଁ ବୋଲବ? ତୋତେ କହିଲି। ମୁଇଁ ବେଙ୍ଗ ବୋଇଲି ତମେ? କହ କି ନି କହ? ମୁଇଁ କହିଲି କେଁ? କହିଲି ତ। ତୁମେ କେତେ ଟାଇମ ଅଛ ବେଙ୍ଗ ବୋଲବ ତୁମେ? ବେଙ୍ଗ କାଣା ଅଛି ବୁଝି? ଏ ଯେତେ ମାମୁକୁ କେତେ ଫୁଟାଣି ମାରୁଛେ ରେ ଘନ। ହଁ? ରହ, ଆଉଛେ ରହ। ଚେପେଇ ଦେମି କେରେ ସେ ଡେବ୍ରି ପାଳି ବାଗିର। ପେ କରବା କେ? ହଁ, ହଁ। ତୁଳସୀ ପତ୍ର ଦୁଇ ପତ୍ରରେ ବାସେ ବୋ। ଆଚ୍ଛା। ଦେଖିଲା ମାତ୍ରକେ ଜଣା ପଡ଼େ ଗୁଣ। ହଁ, ହଁ। ଅବତାର ହୁଏ ଅକାରଣ। ଆଚ୍ଛା। ଦେଖିଲେ ଜଣା ପଡୁଛେ କେତେ ତମେ ସତେ କେ? ତମେ କେତେ ଧାନ ପାଇଛ। ଆଗୋ। ଆଗୋ ଯେତେ ଉଠା ଟାଣା କଲେ ନେ ହୁଅନ ରେ। ଆଗୋ ଯେତେ ଉଠା ଟାଣା କଲେ ନେ ହୁଅନ ରେ। ହୋଏ ଗୋ, ହୋଏ ଗୋ ମଥୁରା ରେ। ହୋଏ, ହୋଏ। ହୋଏ ଗୋ, ହୋଏ ଗୋ ମଥୁରା ରେ। ଏ ସେ ତ କାଲି ପୁଇ ବଏଲର କୁକୁଡ଼ା। ରହ ତ ରେ, ବୁଝ, ବୁଝ ତମେ। କାଁ ବୋଲଛ ଶୁନି ନି ପାରବା? ଆଗୋ କାଁ ବଏଲ ଗୋ? ଏ ସେ ତ କାଲି ପୁଇ ବଏଲର କୁକୁଡ଼ା। ମୁଇଁ କାଲି ପୁଇ ବଏଲର କୁକୁଡ଼ା ତମେ। ଏ ବାତ ଇଞ୍ଜେକ୍ସନ ଦେସନ୍। ତମକେ ଦେସନ୍ ମୁଇଁ କାଲି ପୁଇ ଯେ। ଏ ସେ ତ କାଲି ପୁଇ ବଏଲର କୁକୁଡ଼ା। ତମକେ ବଏଲର କୁକୁଡ଼ା ବୋଲେ ଦେଖୁଛ। ଘନକେ କାକେ କହତେ, ଏଟା ତମର ସାନ କରବେ। ହେ, ମୁଇଁ ତ ହାଡ଼େ ବି ହାଡ଼େ, ମୁଇଁ ହାଡ଼େ ତ ମୁଇଁ ହେ। ଆଗୋ। ହଁ। ଇଟା ବି ତମର ବାଗି ବାହାର। ସତେ କେ ଜାନିଛେଁ ଗୋ। ଜାନିଛେଁ। ଆମର ପାଖର ପରେ ଗୋ। ଆଗୋ, ହଁ। ଆଗୋ, ଆଗୋ। ଏଟା ଯୁଦ୍ଧ ହେସି ଯେ ମୋର ଭାଇ। ଆଗୋ, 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 ଆଗୋ। ହଁ। ତମେ ସେଟା ଦଉଛ ଗୋ? କାଣା? ସେ ଏଟା ଗୋ। ଯେନ୍ଟାରେ? ସେ ଦିଦି ମାନେ ଦେସନ୍ ଯେ। ଅଣ୍ଡା? ହଁ। ତାର ବାପା ଦେସନ୍। ଆଘ ତମେ ଦଉଥିଲ ପରେ? ଆଘ କାଲି ପୁଇ ବଏଲର କୁକୁଡ଼ା। ଏ ଦେଶୀ ବନ୍ଧା ପଡ଼ିଗଲେ ହେବୁ ତୁଇ ଉଚା ବୁହା। ଏ ଦେଶୀ ବନ୍ଧା ପଡ଼ିଗଲେ ହେବୁ ତୁଇ ଉଚା ବୁହା। କାଲି ପୁଇ ବଏଲର କୁକୁଡ଼ା, କାଲି ପୁଇ ବଏଲର କୁକୁଡ଼ା। ସଖା, ମତେ କାଲି ପୁଇ ବଏଲର କୁକୁଡ଼ା ବେଟା ଦେଶୀ ଗଞ୍ଜା ପରେ। ବାବୁରେ, ଏ କାଁ ହେଲା ଯେ ହେସ ଛାରି ଫାରି ଗୋ, ଜଟା ଝୁରି, ଜଟା ଝୁରି, ଜଟା ଝୁରି। ଏ ବା ଜଟା ଝୁରି କେନ୍ତା କରସି କହ ତ? ପାଏନ୍ ଆଉଥିଲା ଭରଗୋ କରି ଆକେ ଦେଖସି, ଇଟା ସେ ଜଟା ଝୁରି। ବାବୁ, ଗୁଟେ ଢୁଡାରେ ଯଦି ଜଟା ଝୁରି ପାଞ୍ଚ ପର ଅଛନ୍, ହଁ, ହଁ। କାଦ କରିଦେବେ ଢୁଡା, ଦେଖି ନାଇଁ ପାରୁ। ନାଇଁ ପାରୁ ରେ ବୁଆ, ପୁରା ହନ୍ଦଲେ ଦେବା। ଏକଲା। ଯେତେବେଲେ ମଶାରୀ କେ ଥପି ଧରି କରି ଯିବୁ, ହଁ। ଛାନି ବାଲା ଛୁଚା ବେଙ୍ଗ ଫୁଟି ପଲେଇ ଆସବେ। ଆର୍ ଡଣ ଝୁରି କେ ପାଇବୁ ବୋଲି ଯୁଗେ ତୁଇ ମଲ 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 କରୁଥିବା। ହଁ। ହେଥିଲାଗି। ହଁ, ହଁ। ଝୁରି ମୁଡ଼େ ଠେଙ୍ଗା ପରେ। ସତ୍ କଥା ସଖା। ଆଗୋ କାଁ ହେଲା ଯେ ହେସ ଛାରି ଫାରି ଗୋ ଜଟା ଝୁରି, ଜଟା ଝୁରି, ଜଟା ଝୁରି। ଏ ତୋତେ କେ ପଚାରେ, ଏ ତୋତେ କେ ପଚାରେ, ତୁଇ ତ ଏକା ଖଲି। ହଏ, ହଏ। ଏ ଘନ। ଖାଇଲୁ 12 ବଜା, ଖଲି କେ କେନ୍ତା ଗଲୁ? ଖଲି କେ ମୋର ପେଟ ଉଣା ଦେ, ଖଲି କେ ମୋର ପେଟ ଉଣା ରେ। କାଁ କରବାର୍ ଲାଗି? ଆମର ଘରକେ ନାଇଁ, ଆମର ନି ମିଲେ ବେଟା। ସଖା, ମୁଇଁ କେନ୍ତା କଲି ଜାନିଛୁ? କେନ୍ତା କଲ? ଯେତେବେଲେ ଭାତ ମୁଁରେ ଖାଇ ସାରିଲା ପରେ, ହଁ। ହେ କଲି କେନ୍ତା, ଏନ୍ତା ଏନ୍ତା କରି ଧଇଲି କାଁ? ଆର୍ ଚିରମିଟାଇ କରି। ହଁ। ହଁ। ଆର୍ ଗଲିଆ ସେ ଖଦଗଦା ଏନ୍ତା ଫିକି ଦେଲି। ଓ ବୋଲେ ଏଟା ସେ ଖଦଗଦା ଖଲି। ବାବୁ, ହେଲେ ନି ହେଲେ ତାଙ୍କର ମାମୁଁ ଘର। ହଁ। ଥାକ୍ ଟିକେ ଦେଖାମୁ ବୋଲତେ, ଆମେ ବି ଡରବାର ଲୋକ ନାଇଁ ସେ ସଖା। ବାବୁରେ, କେନ୍ତା ଅଛେ ସଖା ଜାନିଛ? ଏ କାଁ ହେଲା ଯେ, ହେ ସଜରି ଫରି ଗୋ ଜଟା ଝୁରି, ଜଟା ଝୁରି, ଜଟା ଝୁରି। ଏ କାଁ ହେଲା ଯେ, ହେ ସଜରି ଫରି ଗୋ ଜଟା ଝୁରି, ଜଟା ଝୁରି, ଜଟା ଝୁରି। ଏ ତୋତେ କେ ପଚାରେ, ଏ ତୋତେ କେ ପଚାରେ, ତୁଇ ତ ଏଠା ଖଲି। ଏ ତୋତେ କେ ପଚାରେ, ତୁଇ ତ ଏଠା ଖଲି। ହୋ। ଆର୍ କେନ୍ତା ଅଛେ ରେ ବାବୁ ଜାନିଛ? ଏ ସଖା, ଏ ବାବୁ, ଆଗୋ ବୁଲି ବୁଲି କରି ଦହିବି ଗଛ ତି କରୁଛେ ମଶା, ତୁମର ତି କରୁଛେ ମଶା। ମାକେ ଟିକେ ଦେଖ, କେନ୍ତା ଗନ୍ଧୁଥିବେ ପଲା ଦେ। ବର୍ଷା, ବର୍ଷା, ଛି, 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 ଛି। ଭକ୍ କରୁଛେ ରେ ବୁଆ ମା। କାଣା ଭକ୍ କରୁଛେ ରେ ଭାଇ? ତୁଇ ଗୋ ବର୍ଷା ଭକ୍ କରୁଛୁ। ବର୍ଷା ବି ଦେଖୁ। ଏ ଆମର ମାଷ୍ଟରକେ ପଚରା। ଏ ବାବୁରେ। ରହ ତ ରହ। ହଁ। ମୁଇଁ ହେତଲେ କହେସି। ଗୁଟେ କଥା। କାଣା ସଖା? ସିଙ୍ଗଡ଼ା ଖାଇଲେ ତରକାରୀ ଫ୍ରି। ହଏ, ହଏ, ହଏ। ସାବୁନ ଘିନଲେ ସାମ୍ପୁ। ହଏ, ହଏ। ଏଁ? ଆର୍ ଭାଙ୍ଗ ଘିନଲେ ନୁନ୍। ତତେ ମୁଇଁ କହୁଥିନି ଗୋ। କାଣା କହୁଥିଲୁ? କୁଦ ଗୁଡ଼ିଆନ। ହଁ। ଆନବୁ ସେ ମୋର୍ ଘାଏ ଚୁନ୍ ବୋଲୁଥିନି ଯେ ତୁଇ ମାନଲୁ। ବର୍ଷା। କାଁ ଖରାପ କଥା କହେନି ରେ ବିଲେ ମୁଇଁ? ସଖା। ମାଖି ଦବୁ ଜାନି କେଁ? ତୋର ସଫା ପର୍ଦା ଠକ୍ ମରା ଦିସୁ। ଏ ସଖା। ଆଗୋ ବୁଲି ବୁଲି କରି ତହିବି ଗଛ ତି କରୁଛେ। ତୁମରି ଯୋଗୀ ମା ଯୋ ହୋ ପଛେ ଦେଖ ପଇସା। ହଏ, ହଏ। ଏ ସଖା। ଇ ଯେତେବେଲେ ଗୋପପୁର ଗୋପୀମାନେ ଦହି ବିକି ନଉଥିସି। ହଁ, ହଁ। ଗୋପପୁର ମଥୁରା ହାଟକେ ଯିବେ। ଯିବେ ନା? ଯେ ମଥୁରାର ଯେନ୍ ଥିସନ୍ ଯେ, ହଁ, ହଁ। ପିଲାମାନେ କେନ୍ତା କରବେ ଜାନିଛୁ ଦହିବାଲି ମାନେ? କେନ୍ତା କରସୁଁ? ଆଗୋ ଦହିବାଲି। ହଁ। ଆଗୋ ଇଆଡ଼େ ଟିକେ ଆସ ତ ବୋଲବେ। ଆଗୋ ଇଆଡ଼େ ଆସ ଗୋ, ଇଆଡ଼େ ଆସ ବସୁ ଆମେ। ଆଗୋ ଇଆଡ଼େ ଆସ ବୋଲବେ। ହଁ। ତ ଆଗୋ ଦହିବାଲି। ହଁ। ଆମର ଆଗେ ଦେଖ ସଖା। ହଁ, ମୁଇଁ ତୁମର ଆଗେ ଦେଖୁଛେଁ। ଆଗୋ ଦହି 10 ଟଙ୍କା ଦେବ କେଁ? ହଁ। ଦହି 10 ଟଙ୍କା ଦେବ କେଁ? ଦେବ କେଁ ଗୋ? ଆଗୋ, ହେ ଦହି ଏଟା କେତେ ବିକୁଛ ଗୋ? ମାନେ ହେଲେ ଦିଅ। ଇମାନଙ୍କର କେନ ଇଜ୍ଜତ ମହତ ଅଛନ୍? ନାଇଁ ନ। ଆର୍ ଆମକେ କହୁଛନ୍ ସଖା। ଆଗୋ। ଆଗୋ ବୁଲି ବୁଲି କରି ଦହି ବିକୁଛୁ, ଦିହି ମାରୁଛେ ମଶା, ତୋ ଦିହି ମାରୁଛେ ମଶା। ଏ ତୁମରି ଯୋଗୀ ମା ଯୋ ହୋ ପଛେ ଦେଖ ପଇସା। ହଇ, ହଇ ଗୋ। ଏ ତୁମରି ଯୋଗୀ ମା ଯୋ ହୋ ପଛେ ଦେଖ ପଇସା। ବେଲେ ମୁଇଁ ଯେନ୍ କଥା ପଚରେଛେଁ, ହଁ, ହଁ। ରାଧା କେବେ ଜାମବରୀ ହୋଇଥିଲେ ଯେ, ହଁ, ହଁ। କୃଷ୍ଣ ଭଗବାନ ଖାଇଥିଲେ, ହଁ। ସେ କଥା କହେଲେ ଜାନମି ଯେ ତମର ସେଟା କି? ସଖା, ତ ସବୁବେଲେ ଗୁଟେ ତାନେ ଗଲେ ଭଲ୍ କେ ସଖା। ଧୀରେ ଅଲଗା ଟିକେ ଯିମା ସଖା। ହଁ, ହଁ। ଆଗୋ ଶୁଣ, ଶୁଣ ଦୂତୀକେ ଗୋ, ଶୁଣ ଦେଇ ମନ। ଶୁଣ ଦେଇ ମନ ଦୂତୀ, ଶୁଣ ଦେଇ ମନ। ଯାହା ପଚାରିଲ ଦୂତୀ, କର ଗୋ ଶ୍ରବଣ। କର ଗୋ ଶ୍ରବଣ ଦୂତୀ, କର ଗୋ ଶ୍ରବଣ। ସଖା, ଆଗୋ ଏକ ଦିନେ ରାଧା କୃଷ୍ଣ ବୃନ୍ଦାବନ ଗଲେ। ହଇ, ହଇ। ଏକ ଦିନେ ରାଧା କୃଷ୍ଣ ବୃନ୍ଦାବନ ଗଲେ। ହେ ବୃନ୍ଦାବନ ଗଲେ ଦୂତୀ। ବୃନ୍ଦାବନ ଗଲେ। ତାପରେ ଯେତେବେଲେ ରାଧାକୃଷ୍ଣ ବୃନ୍ଦାବନକେ ଯାଇଛନ୍ ସଖା, ସେ ସମୟରେ କାଣା ହେଇଛେ ଜାନିଛ? ଆଗୋ ତୋଷା ଭରେ ରାଧା କୃଷ୍ଣ, ତୋଷା ଭରେ ରାଧା କୃଷ୍ଣ ତଳରେ ବସିଲେ, ତଳରେ ବସିଲେ ଦୂତୀ, ତଳରେ ବସିଲେ। ବାବୁରେ, ସେନୁ କାଣା ହେଲା ସଖା? ହଁ। ଯେତେବେଲେ ରାଧାକୃଷ୍ଣ ବୁଲି ବୁଲି ଅଥା ହେଇଗଲେ, ହଁ। କୃଷ୍ଣ ଚିନ୍ତା କଲେ, ରାଧା ମତେ କେତେ ଭଲ ପାଉଛନ୍, କେତେ ମତେ ପ୍ରେମ କରୁଛନ୍ ବୋଇଲେ। କେତେ ମତେ ଲଭ୍ କରୁଛନ୍ ବୋଇଲେ ପରୀକ୍ଷା ଚାଲିଛେ। ଇହାଦେ ଲଭ୍ ହେଇଛେ ସଖା। ଇହାଦେ ହେଇଛେ କେ? ଏ କଲି ଯୁଗେ ଲଭ୍ ହେ। କଲି ଯୁଗ। ନାଇଲେ ପ୍ରେମ ଥିଲା। ପ୍ରେମ ଥିଲା। ତ ଯେତେବେଲେ ମୁଇଁ କୃଷ୍ଣ ଚିନ୍ତା କଲେ, ରାଧା ମତେ କେତେ ଭଲ ପାଏସନ୍। ଆଚ୍ଛା, କାଁ ବୋଇଲେ? ତ ମୁଇଁ ରାଧାକେ ନାଇଁ ପିଢ଼ମି ବୋଇଲେ ସଖା। ହଁ। ଆର୍ ସଖୀ ମୁଇଁ ଯାଇ ନି ପାରେନ ବୋଇଲେ ଆର୍ ସେ ଗଛ ତଲେ ବସି ଦେଲେ। ହଁ, ହଁ, ବସି ଦେଲେ। ବସି ତ ଦେଲେ। ହଁ। 2-4 ମିନିଟ ଗଲା, ରାଧାକେ କହୁଛନ୍, ସଖୀ, ହଁ। ମତେ ଭୋକ୍ ଲାଗୁଛେ, ମତେ ଖାଇବା ଲାଗି ଦିଅ ବୋଇଲେ। ହଁ। ଯେ ଜଙ୍ଗଲରେ କାଣା ତୁମି ତମେ କାଣା ନିକି ପ୍ରଭୁ ବୋଇଲେ। କାଣା ପାଇବ? ତ ଯେତେବେଲେ ଜାମ ଗଛ ଅଛେ ସଖା, ହଁ। ଜାମ ପାଚି ଯାଇଛେ, ତଲେ ପଡ଼ିଛେ। ହଁ। ଦେଖିଲେ କୃଷ୍ଣଚନ୍ଦ୍ର, ଆର୍ ବୋଇଲେ, ହେ ଜାମ ଗୁଡ଼ା କହିଲେ ମତେ ତୁଲି ତୁଲି ଦେବ ବୋଇଲେ ଖାଇମି ବୋଇଲେ। ଓ, ଜାମ ଖାଇଲେ। ଜାମ ଖାଇମି ବୋଲି କହିଲେ, ସେନୁ କାଣା ହେଲା ଜାଣିଛ? ସେନୁ କାଣା? ଆଗୋ ଦୂତୀ ଗୋ, ରାଧା ଦେଖ ଦୂତୀକେ ଗୋ, ଉପରକୁ ଗଲେ। ଉପରକୁ ଗଲେ ଦୂତୀ, ଉପରକୁ ଗଲେ। କୃଷ୍ଣଚନ୍ଦ୍ର। ଆଚ୍ଛା, ଆଚ୍ଛା। ତାକର ଭୋକ ନି ମେଟଲା ସଖା। ହଇ। ରାଧା ଉପରେ ଥାଇକିରି ପଚରଛନ୍। ହଁ। ଯେ ତ, ହଁ। ଜାମ ଖାଇଲୁ ଇଟା। ହଁ। କଥାରେ ତ ଅଛେ ବାବୁ। ହଁ। ଆମ୍ କଷା, ଜାମ୍ କଷା, ଆର୍ କୁସମ୍ ବି କଷା, ଆର୍ ଆମ୍ କଷା, ଜାମ୍ କଷା, ଆର୍ ଇଆଡ଼େ ବି ଗୁଟେ ଦଶା, ତୋର ହେଟା ବି ଦଶା ହେଇଯିବା। ଶୁନ ସଖା ହୋ, ହେନ୍ତା ନାଇଁ ସେ ବାବୁ। କାଣା ହେଇଛେ ଜାନିଛ? ଯେତେବେଳେ ଜାମ ଖାଇ ଦେଇଛନ୍ କୃଷ୍ଣଚନ୍ଦ୍ର, ହଁ। ରାଧା ଉପରେ ଥାଇକି ପଚରଛନ୍ କାହାକେ? କାହାକେ? କୃଷ୍ଣକେ। କୃଷ୍ଣକେ। ହୋ ସଖା, ହଁ। ତମର ଭୋକଟା ମେଟଲା କେଁ ବୋଲୁଛନ୍। କୃଷ୍ଣକେ ପଚରଛନ୍ ରାଧା। ହଁ, ଯେ କୃଷ୍ଣ ନାଇଁ ବୋଲୁଛନ୍। ସେନୁ ରାଧା ଚିନ୍ତା କଲେ, ଇମାନଙ୍କର ଭୋକକେ ମୁଇଁ ମେଟେଇ ନାଇଁ ପାରେ ମୁଇଁ। ହଁ। ଆରେ କେନ୍ତା କରିବି ବୋଇଲେ ସଖା ଜାନିଛ? ଆଗୋ ଦିନେ ରାଧା ଜାମ ହୋଇ ତଲରେ ପଡ଼ିଲା। ତଲରେ ପଡ଼ିଲେ ରାଧା, ତଲରେ ପଡ଼ିଲା। ହେ ଜାମ ବୋଲି କୃଷ୍ଣ ଦେଖ, ଜାମ ଭାବି କୃଷ୍ଣ ଦେଖ, ରାଧାକୁ ଗିଳିଲା, ରାଧାକୁ ଗିଳିଲା, ଦେଖ, ରାଧାକୁ ଗିଳିଲା। ସଖା ହୋ, ଯେତେବେଳେ ରାଧାକେ ଗିଳି ଦେଇଛନ୍, ହଁ। ରାଧା ତ କୃଷ୍ଣଙ୍କର ଗର୍ଭରେ ରହିଗଲେ। କୃଷ୍ଣ ଭଗବାନ ଚିନ୍ତା କଲେ, ହଁ। ରାଧା କୃଷ୍ଣ ହଉଛ ଜୀବ ପରମ। ଜୀବ ପରମ। ରାଧା ନାଇଁ ତ କୃଷ୍ଣ ନାଇଁ, କୃଷ୍ଣ ନାଇଁ ତ ରାଧା ନାଇଁ। ରାଧାର ବିନା ମୁଇଁ କେନ୍ତା କରି ବଞ୍ଚବି ବୋଇଲେ କୃଷ୍ଣ। ହଁ। ଆର୍ ସେନେ ବ୍ରହ୍ମାକେ ତୁଷ୍ଟି କଲେ। ଆଚ୍ଛା। ବ୍ରହ୍ମାକେ। ବ୍ରହ୍ମାକେ ତୁଷ୍ଟି କଲେ। ମୁଇଁ ଯେ ବ୍ରହ୍ମାକେ ତୁଷ୍ଟି କଲେ ରେ। ଯେତେବେଳେ ବ୍ରହ୍ମାକେ ତୁଷ୍ଟି କଲେ, ବ୍ରହ୍ମାକେ ଯେତେବେଳେ ତୁଷ୍ଟି କରିଛନ୍, ବ୍ରହ୍ମା ଆସିଲେ, ହଁ। ଆର୍ କୃଷ୍ଣକେ ତାଙ୍କ ସଜନେ ପଚରଛନ୍, ସଖା, ହେ ଗୋଲୋକ ବିହାରୀ ବିଷ୍ଣୁ, ହରେ। ହେ ସୃଷ୍ଟିକର୍ତ୍ତା, ତମର କେଁ ଅସୁବିଧା ହେଲା? ତମକେ କେଁ ଅସୁବିଧା ହେଲା, ତମର କେଁ ବିପଦ ପଡଲା, ମତେ ଏତ୍କି ବେଲେ ଡାକୁଛ ବୋଇଲେ। ହରେ, ହରେ। ସେଟା କୃଷ୍ଣ ବୋଇଲେ, ମତେ ଏନ୍ତା ତମେ ବିଡ଼ି ଦେଖୁଥିଲେ ରାଧାକେ। ଦେଖ, ରାଧା ନାଇନ ମୋର୍ ପାଖେ। ରାଧା ନାଇନ ମୋର୍ ପାଖେ, ରାଧା ଜାମ ହେଇଗଲେ। ଆଚ୍ଛା। ଜାମ ହେଇକି ମୋର୍ ପେଟ ଭିତରେ ରହିଗଲେ। ଆଚ୍ଛା। ହେଲେ ରାଧା ନି ହେଲେ ମୁଇଁ ଆର୍ କାଁ କରିବି, କଂସକେ ବି ମାରି ନି ପାରେ, ହଇ। ଲୀଳା ବି କରି ନି ପାରେ। ଆଚ୍ଛା, ଆଚ୍ଛା, ଆଚ୍ଛା। ତ ସେନୁ କାଣା କରିଛନ୍? କାଣା କରିଛନ୍? ବ୍ରହ୍ମା ବୋଇଲେ, ଯଦି ତୁମେ ରାଧାକେ ଖାଇ ଦେଇଛ, ହଁ। ରାଧାକେ ଉଦ୍ଗାରି ଦିଅ ବୋଇଲେ। ଯେତେବେଳେ କି ଉଦ୍ଗାରି ଦେଇଛନ୍, ହଁ, ହଁ। ଗଛ ଫଳକେ ତ ଜାମକେ ସବୁ କୃଷ୍ଣ ଭଗବାନ ଖାଇଥିଲେ। ହଁ। ଯେ ଜାମ ମାନେ ତ ବାନ୍ତି କରି ଦେଇଥିଲେ, ସବୁ ଜାମ ବାହାରି ଯାଇଥିବା। ସବୁ ବାହାରି ଯାଇଥିବା। ବ୍ରହ୍ମା କେନ୍ତା କରି ଜାନଲେ, ଚିହ୍ନଲେ ଯେ ଏଇଟା ରାଧା ହେ ବୋଲି? ହେ ଗୋ, ହଁ। ଯଦି ହାଡ଼େ ପିଇ ଦେଲା ଗୁଟେ ମଦୁଆ, ହଁ। ମୁଇଁ ଗଲା ପିଇ ଦେନି ଗୋ। ହଁ। ହେଁ? ହଁ। ତୁମେ ଦେଲ 200 ଟଙ୍କା, ହଁ। ମୁଇଁ ପିଇ ଦେନି। ଆଚ୍ଛା। ଏ ନାଇଁ ଗୋ, ଅଲଗା ଦିନର କଥା କହୁଛେଁ। ହଁ। ଆର୍ ପେଟେ ଭାତ ଖାଇଦେନି। ହଁ। ମୁଇଁ ତ ଯେତେବେଳେ ଡଁଡ଼ ହେଇଯିବା, ମୁଇଁ ତ ଇତି କାଇଁ, ଇତି କାଇଁ ହେଇଯିମି। ହଁ। ମତେ ବାନ୍ତି ବାନ୍ତି ଲାଗ୍ବା। ହଁ। ଏ ଗୁଟେ ଭାତ ଆର୍ ଉକଲାମି କେ? ସବୁ ସବୁ ତ ଉକଲାମି। ବେଲେ ଗଛ ଜାମ ବୋଲି ସବୁକେ ବାନ୍ତି କରି ଦେଇଥିଲେ କୃଷ୍ଣ ଭଗବାନ। ହଁ, ହଁ। ବେଲେ ବ୍ରହ୍ମା କେନ୍ତା କରି ଚିହ୍ନଲେ ଯେ ରାଧା କେନ୍ତା କରି? କେନ୍ତା ବୋଲି କରି? ଆଚ୍ଛା, ବ୍ରହ୍ମା ନି ଚିହ୍ନି ପାରଲେ ବୋଲୁଛ। ହଇ। ସଖା? ହଁ। ହଏ ହୋ, ଜାମ ସିନା ଜିରବା ମୋର୍ ପେଟ ଭିତରେ। ହଁ। ଏ ରାଧା ଜିରବା କେ? ଜିରବା କେ? ବେଲେ? ରାଧା ନାଇଁ ଜିରି। ଯେ କେନ୍ତା କଲେ? କେନ୍ତା କଲେ ଜାନିଛ? କେନ୍ତା କଲେ? ଚିହ୍ନି ନି ପାରଲେ ଯେତେବେଲେ। ହଁ। ତାପରେ ହଁ। ରାଧାର ବର୍ଣ୍ଣ କେନ୍ତା? କେନ୍ତା ବର୍ଣ୍ଣ? ସୁନ୍ଦର କନ୍ଦର୍ପ ଦର୍ପଣ ପରା ଝଟକେ ଥିଲା ତା ମୁଖ। ଆଚ୍ଛା, ଆଚ୍ଛା, ଆଚ୍ଛା। ଯେନ୍ତା ତିର୍ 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 ବେଲେ ଉଦି ଆସୁଥିସି। ହଇ। ଯେନ୍ତା ଲାଲ ହେଇକି ସୁନ୍ଦର ଦିଶୁଥିସି। ବେଲେ ସେ ଜାମଟା? ସେ ଜାମଟା ବି ହେନ୍ତା ଲାଲ ହେଇଥିଲା। ତାପରେ କେନ୍ତା କଲେ? ଏ କଷିଆ ଥିଲା ଗୋ। ଆଚ୍ଛା, ଆଚ୍ଛା। ସେଟା କୃଷ୍ଣଚନ୍ଦ୍ର ବୋଇଲେ, ତମେ ମୋର୍ ରାଧାକେ ଚିହ୍ନି ନି ପାରଲ ତମେ। ହଇ। ହା ଦେଖ, ମୋର୍ ରାଧା ହେନ ହାତ ଦିଶୁଛେ ବୋଇଲେ। ହଁ। ହଁ। ତ ଯେତେବେଲେ ଦେଖିଛେ ସେନେ କାଣା କଲେ ଜାନିଛ? ବ୍ରହ୍ମା କାଣା କଲେ? ଆଗୋ କମଣ୍ଡଳ ପାଣି ଛିଞ୍ଚି ରୂପ ଦେଇ ଗଲା। ରୂପ ଦେଇ ଗଲେ ବ୍ରହ୍ମା, ରୂପ ଦେଇ ଗଲା। ହେ ରାଧା କୃଷ୍ଣ ଦେଖ ଦୂତୀ, ରାଧା କୃଷ୍ଣ ଦେଖ ଦୂତୀ, ଗୋପପୁର ଗଲେ, ଗୋପପୁର ଗଲେ ଦୂତୀ, ଗୋପପୁର ଗଲେ। ଯେ ଶୁଣ ତ, ହଁ, ହଁ। ଗାଡ଼ି ଘିନଲେ ନମ୍ବର ପ୍ଲେଟ ଦରକାର। ନମ୍ବର ପ୍ଲେଟ, ଲାଇସେନ୍ସ ବି ଦରକାର। ଲାଇସେନ୍ସ ଦରକାର। ଯଦି ଜମିନ ଘିନବୁ। ଏ ବଇଟା ମୋହନ ସରକାର ଆଇଲା ଦିନୁ କାଁ ବୋଲଛେ? କାଁ ବୋଲୁଛେ? ଇ ଭାଟି ବାଲେ ଆର୍ କୁଚିଆ ମାନକେ ସବକେ ଲାଇସେନ୍ସ, ବଜାର ପରେ ସବ୍ କାଗଜ ବିକମୁ ଆମେ। ହେନ୍ତା କି? ହଁ, ମୁଇଁ ବେଲେ ଏଇଟା କେନ୍ ପୁରାଣ ପ୍ରମାଣ ଅଛି? ସତେ କେ? ହଏ। ଆଗ ବ୍ରହ୍ମ ବୈବର୍ତ୍ତ ଦୂତୀ ଦେଖିବ ଗୋ ଯାଇ। ଆଚ୍ଛା। ବ୍ରହ୍ମ ବୈବର୍ତ୍ତ ଦୂତୀ। ଶିବ ଗୋ ଯାଇ, ଇ ପ୍ରଫୁଲ୍ଲ ଗୁରୁ ଗୋ ଦୂତୀ, ପ୍ରଫୁଲ୍ଲ ଗୁରୁ ଗୋ ଦୂତୀ, ଗୀତରେ ଲେଖଇ। କଥା, ଗୁଟେ ହାତ ନାଇଁ ବାଜେ ତାଲିରେ ସରମଲି। ଆର୍ କେନେ ହେବା ହେ ଶାଗୁନ ବଦରେ ଖୋଲି? ଏ, ଭଲ। ସଖା, ମତେ ଯେନ୍ତା କଥାଟେ ପଚରିଛନ୍ ସଜନୀ ଘରେ, ହଁ। ମୁଇଁ ବି ହେନ୍ତା କଥାଟେ ତମକେ ପଚରାମି। ଆଗୋ, ଦୂତୀ ହଉଛନ୍ କୃଷ୍ଣଙ୍କର ଭକ୍ତ। ହଁ। ଭକ୍ତ ଭଗବାନଙ୍କ କଥା ସିନା ପଚରି ପାରଲେ। ହଁ। ମୁଇଁ ହଉଛେଁ ତିଲି ନାରୀ ଜୟ। ହଏ ଗୋ। ପାଣି ଅବଲା କି ନାରୀ ଅବଲା ବୋଲସନ୍। ହଁ। ନାଇଁ ଜାନୁ, ମେକନା ଲୋକ ପଚରି ଦେନୁ, ହେତ୍କି କଥାକେ ଧରଲେ ହେବା। କେ ର ତ ଗୋ ମା। କାଏଁ ହେଲା? ତମେ ତ ଭକ୍ତ, ଇଟା ତ ହେଲେ ଭଗବାନ। ହଁ। ବୋଇଲେ ଭଗବାନକେ ସଭାରେ ଏନ୍ତା କଥା ମାନେ କହେସନ୍। ତମର ଦିଲଟା ଦିଲ ଗୋ, ଆର୍ ଆମର ଦିଲ ଗୋ, ଦିଲ ତରବୁଜ ନେବାର ହେ, ହଟ୍ କରି ଫାଟି ଯାଏ। ତମରଟା ହେଲା ସିରମୁଖ ଆର୍ ମୋରଟା ହେଲା ଛୁତନା। ସଖା, ହେନ୍ତା ନାଇଁ ସେ। ହଁ। ମତେ ଯେନ୍ତା ଜାନ ପ୍ରଶ୍ନଟେ ପଚରିଥିଲେ, ଆଚ୍ଛା। ମୁଇଁ ବି ହେନ୍ତା ପ୍ରଶ୍ନଟେ ପଚରାମି। ପ୍ରଶ୍ନ? ହଁ। ମତେ? ତମକେ। ପୁଣି ମତେ ପ୍ରଶ୍ନ? ତମକେ ପଚରାମି। ଆଚ୍ଛା। ତମେ ମତେ ଯେନ୍ତା ପଚରିଥିଲ, ହଁ। ହେନ୍ତା ମୁଇଁ ତମକେ ପଚରାମି। କେନ୍ତା ଭାବରେ ଜାନିଛ ସଖା? କେନ୍ତା? ତାକର ମା ବୁଆ ନାଁ ନାଇଁ ପଚରେ। ତାକର ଛୁଆ ପିଲା ନାଁ ବି ପଚରାମି। ହଁ। ତାକର ଘଏତା ନାଁ ନାଇଁ ପଚରେ, ତାକର ଘଏତା ନାଁ ବି ପଚରାମି। ଘଏତା ନାଁ ନାଇଁ ପଚର, ଘଏତା ନାଁ ପଚରାବ। ହଁ। ଛୁଆ ପିଲା ନାଁ ନାଇଁ ପଚର, ଛୁଆ ପିଲାକେ ପଚରାବ। ହଁ। ଇଟା କେନ୍ତା ପ୍ରଶ୍ନ? ସଖା, ତମର ଘଏତାକେ ଛାଡ଼ି କରି, ହଁ। ଭୈରବ ମୋର ପତି ବୋଲିକି ଦୂତୀ ମାନେ ବୁଝାସନ୍ କି ନି? ହଁ। ତମର ଭୈରବ ଘଏତାକେ ଛାଡ଼ି କରି ଫେର୍ କାହାକେ ଘଏତା କହୁଥିଲେ ପଚରାମି। କାହାକେ ଘଏତା କହୁଥିଲେ? ହଁ। ମୋର ଦିଅରକେ। କେନ୍ ତମର ଦିଅର? ସେଟା। ଲାଇସେନ୍ସ ଦେଖାବ। ଲାଇସେନ୍ସ ଯେହେତୁ। ବେଲେ ତାର ବୁଆ ନାଁ ନି ପଚର, ତାର ମା ନାଁ ପଚରା। ବାବୁ। ଆଗୋ, ବଡ଼ ପିଲା ଆଉ ସାନ ପିଲା ଦୁଇଟା ଅଛନ୍। ହଁ। ଛୁଆର ବୁଆ ବୋଲଛ ତ? ହଏ। ଆଗୋ। ଆମର ଗୌତମ। ତୁମର ଛୁଆ ପିଲା କେତେଟା ଯେ ଗୋ? ଦୁଇଟା ଗୋ। ଆଉ କାଁ କାଁ କରସନ୍ ଗୋ? କାଁ କାଁ କରସନ୍ ଗୋ? ସଖା, ଠିକ ଅଛେ ବାବୁ ରେ, ତ ବଡ଼ଟା ଧର। ହଁ। ତ ଯିମା ସଖା। ଏ ଭଲ। କୃଷ୍ଣ ମାନେ ପଚରାସନ୍, ଶ୍ରୀକୃଷ୍ଣ ବୋଇଲା ଶୁଣ ଗୋ ଦୂତୀ, କହ ତୁମ ଜନ୍ମ କର୍ମ ରୀତି, ମାତା ପିତା ନାମ କହ ବୁଝାଇ, କେଉଁ ଗ୍ରାମରେ ଜନ୍ମ ଥିଲ ହଇବ, କେ ତ ଘଏତା ଅତାଇ ବୋଲସନ୍। କାଇଁ ବୋଲ? ଆଇଲେ ନୁ, ହଁ। କାଇଁ ଛି? ନାଇଁ, ନାଇଁ, ହଁ। ବାବୁରେ, ଏ ବହୁଳ ଝାର ଗୋ ଦୂତୀ, ବର